ଅଛେ। ସବୁ ସାଇଜ୍ ଆଭେଲେବଲ୍ ଅଛେ। ଗଲା ଥର ଏଇ କୁର୍ତ୍ତୀର ବହୁତ ଡିମାଣ୍ଡ ଥିଲା, ଏଟା ଫେର୍ ରିଷ୍ଟକ୍ ହେଇଛେ। ଏଟା ଦେଖୁନ୍, ବୋଥ୍ ସାଇଡ୍ କୁର୍ତ୍ତୀ, ଏଟା ବି 500 ଟଙ୍କା। ମାତ୍ର 500 ଟଙ୍କାରେ ବୋଥ୍ ସାଇଡ୍। 500 ଟଙ୍କା, ହଁ। ଦେଖୁନ୍, କେତେ ସୁନ୍ଦର ଅଛି କଲେକ୍ସନ ଦେଖୁନ୍, ମାତ୍ର 500 ଟଙ୍କାରେ ଦେଖୁନ୍ ବୋଥ୍ ସାଇଡ୍। ଯେନ୍ଟା କି ସ୍ପେଶାଲ 300 ଟଙ୍କା ରହେବା କଲେକ୍ସନଟା। ମାତ୍ର? ହଁ, ମାତ୍ର 300 ଟଙ୍କା। 38 ସାଇଜ୍ ରହେବା, 300 ଟଙ୍କା। ସାଇଜ୍ ରହେବା 500 ଟଙ୍କା। 500 ଟଙ୍କା ଦେଖୁନ୍, 38 ସାଇଜ୍। ଏଟା ବି 38 ସାଇଜ୍ ପଲେଇ ଆଇବା, ମାତ୍ର 500 ଟଙ୍କା। ଏଟା ଆମେ ଆହରେ ଅଫର ପ୍ରାଇସରେ ଦଉଛୁ। ଦଉଛୁ। ଏଟା ଦେଖୁନ୍, ପୁରା ବହୁତ ହେଭି କ୍ୱାଲିଟିର ଡ୍ରେସ୍ ହେ, ଧରଲେ ବି ବହୁତ ହେଭି ଲାଗୁଛେ। ଦେଖୁନ୍, ତାର ଫ୍ରଣ୍ଟ ସାଇଡ୍ କେନ୍ତା କାମ କରାହେଇଛେ ତଲ ଆଡେ, ଉପର ନେକ୍ ଡିଜାଇନଟା। ଆଉ କେତେ ସାଇନିଂ ଅଛି ଦେଖୁନ୍, କଲରଟା କେନ୍ତା ବଢିଆ ଡିଜାଇନ ହେଇଛେ ଦେଖୁନ୍। ପୁରା ଅଲଗା। ଛୋଟ ଛୋଟ ଟାଇପର ୱାର୍କ ହେଇଛେ। ତାର ବ୍ୟାକ୍ ସାଇଡଟା ବି ଦେଖି ନଉନ୍। ଯେ ଆମକୁ ଫଟୋ ମାଗଲା ବି ଆମେ ଫଟୋ ଦେଇ ନେମୁ। ହାଇ କ୍ୱାଲିଟିର ଫଟୋ ବି ମିଳିଯିବା। ହଁ, ଇତାର ବି ଘେର ପୁରା ବହୁତ ପଲେଇ ଆଇବା ଦେଖୁନ୍। ଏଇଟା ବି ସାଇନିଂ କପଡ଼ାରେ ଅଛେ। ମଡେଲ ପିନ୍ଧା କଲେକ୍ସନ ମାନେ। ହଁ, ମଡେଲ ପିନ୍ଧା କଲେକ୍ସନ ଏ ସବୁ। ଏତାର ବ୍ୟାକ୍ ସାଇଡଟା ବି ଦେଖୁନ୍, ମାଛ ଗୋଡ଼ରେ ଏନ୍ତା ୱାର୍କ କରାହେଇଛେ। ଆଉ ଏତାର ନେକ୍‌ରେ ଦେଖୁନ୍, ଅଶ୍ବିନୀ ୱାର୍କ କରାହେଇଛେ। ଏଇଟା ବଟମ ଡିଜାଇନର ସମ୍ବଲପୁରୀ କପଡ଼ା। କମେଣ୍ଟରେ କେତେ ଲୋକ ଆସନ୍ କି ପ୍ରିଣ୍ଟ କି ଏନ୍ତା ରେଡିମେଡ ବୋଲି। ରେଡିମେଡ କରି, ବାକି ଏଟା ପିଓର ହ୍ୟାଣ୍ଡଲୁମ୍ କୁର୍ତ୍ତି ଏ, ହ୍ୟାଣ୍ଡମେଡ ଏ। ଆଉ ଆପଣଙ୍କୁ ଦେଖୁନ୍, ଏଟା ବି 38 ସାଇଜ୍, ଏଟା 300 ଟଙ୍କା ରହେବା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ କେ ପହଞ୍ଚିଲିନ ଅଞ୍ଜଲି ମେହେର ତାଙ୍କର ଇ ଘରକେ ଆଉ ତାଙ୍କର ଦୁକାନକେ। ଆଉ ଆଜିକା ବି ଏକ୍ସକ୍ଲୁସିଭ ହେନ୍ତା ଡ୍ରେସ୍‌ର ଇ ଭିଡିଓଟେ ହେବା। ଗଲା ଭିଡିଓ ଆପଣ ଦେଖିକିରି ବହୁତ ହି ପସନ୍ଦ କରିଥିଲେ, ବହୁତ ହି ବଢ଼ିଆ ରେସ୍ପନ୍ସ ଆସିଥିଲା। ଆଉ ଆଜିକା ବି ହେନ୍ତା ଏକ୍ସକ୍ଲୁସିଭ କଲେକ୍ସନ, ଖାସ୍ ଖାସ୍ କଲେକ୍ସନ ନୂଆଖାଇ ଲାଗି ବାଛିକରି ଆନିଛନ୍। ପୁରା ଅଫର ରେଟ୍‌ରୁ ବି ଶସ୍ତା ରେଟ୍‌ରେ ମିଲୁଛେ ଡ୍ରେସ୍ ମାନେ, ଯେନ୍ଟା କି ମାର୍କେଟ ସାରା କାହିଁ ଖୁଜବେ ବେଲେ ବି କଲେକ୍ସନ ନାଇଁ ପାନ୍। ଆଉ ଆପଣମାନଙ୍କୁ କାହିଁ କେନ୍ସି ଜାଗାକେ ଯିବାର ନାଇଁ ପଡ଼େ, ଆପଣ ଖାସ୍ ରେମୁଣ୍ଡା ଗାଁରୁ ଇ କଲେକ୍ସନ ନେଇ ପାରବେ। ରେମୁଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ତାଙ୍କର ଇ ଦୁକାନଟା ଅଛେ, ଘରେ ହିଁ ଦୁକାନ ଅଛେ। ଆପଣମାନେ ଆସିକରି ବହୁତ ହି ବଢ଼ିଆରେ ତାଙ୍କର ଦୁକାନରେ ବି ନେଇ ପାରବେ, ଅନଲାଇନ ବି ମଗେଇ ପାରବେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍। ଆର୍ ଯେନ୍ ମାନେ ଚ୍ୟାନେଲକେ ପହଲା ଥର ଆଇଛନ୍, ଆମର ଫେସବୁକରେ ପେଜକେ ଫଲୋ କରି ୟୁଟ୍ୟୁବକେ ସବସ୍କ୍ରାଇବ କରୁନ୍। ତ ଯାਓ, ଭିଡିଓକେ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଏକ୍ସକ୍ଲୁସିଭ ଡ୍ରେସ୍ କଲେକ୍ସନ। ଆଜିର କଲେକ୍ସନ ଇଟା ମାନେ ସବୁ ସଜେଇକି ରଖିଦେଲେନ, ଇ ସବୁ କଲେକ୍ସନ ମାନେ ଇହାନି ଦେଖମା, ବହୁତ ହି ବଢ଼ିଆ, ପୁରା ସଜେଇଛନ୍। ଦେଖୁନ୍, ଏକ ସେ ଏକ କଲେକ୍ସନ। ଆଜିକା ଲମ୍ବା ଭିଡିଓ ହେବା, ଆପଣ ଖାଲି ୱେଟ୍ କରୁଥାଉନ୍, ଏକ ସେ ଏକ କଲେକ୍ସନ ଦେଖମା। ତ ଯାଉ ତାଙ୍କନୁ ପଚରାମା, ତ ଯାଉ ପଚରାମା। ତ ମ୍ୟାଡମ୍, ଫେର୍ କେ ସ୍ୱାଗତ। ନମସ୍କାର। ତ ଆପଣଙ୍କର ନାଁ ଆଉ ଆଡ୍ରେସ କହିଦଉନ୍ ଦୁକାନର। ମୋର୍ ନାଁ ହଉଛେ ଅଞ୍ଜଲି ମେହେର, ଆଉ ମୋର୍ ଦୁକାନର ନାଁ ହଉଛେ ମା ମାହେଶ୍ୱରୀ ଶାଢ଼ୀ ସେଣ୍ଟର। ଆଜିର କଲେକ୍ସନ କାଣା କାଣା ଦେଖମା? ଆଜିର କଲେକ୍ସନଟା ହଉଛେ କୁର୍ତ୍ତି ଆଉ ଗାଉନ କଲେକ୍ସନ, ଯେନ୍ଟା କି ଆପଣ 300 ଟଙ୍କା, 500 ଟଙ୍କାରେ ବହୁତ କମ୍ ପ୍ରାଇସରେ ପାଇପାରବେ। ବହୁତ ହି ବଢ଼ିଆ ଭେରାଇଟି ମିଳିଯିବା ନାଇଁ? ଆଉ ଆପଣଙ୍କର ଆଡ୍ରେସ, ଗାଁଟା ରେମୁଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼। ବରଗଡ଼। ଆଉ ବରଗଡ଼ନୁ 20 କିଲୋମିଟର ପଡ଼ସି, ଆଉ ସମ୍ବଲପୁର ଭେଡ଼େନରୁ ଆସଲେ 10 କିଲୋମିଟର ପଡ଼ବା, ସମ୍ବଲପୁର ଆଇଲେ ଟିକେ 50 କିଲୋମିଟର। 40ରୁ 45 କିଲୋମିଟର ପଡ଼ବା। ଆପଣମାନେ ରେଙ୍ଗାଲି କ୍ୟାମ୍ପ ଛକନୁ ଆପଣମାନେ ଆମର ରେମୁଣ୍ଡା ଗାଁକେ ଆସିଯିବେ। ବହୁତ ହି ବଢ଼ିଆ ରାସ୍ତା ଅଛି, ଆପଣମାନେ ଆସିକରି ତାଙ୍କର ଘରେ ବି ଇଟା ବାଛିକି ନେଇ ପାରବେ କି ଆପଣମାନେ ଅନଲାଇନ ବି ମଗେଇ ପାରବେ ନାଇଁ? ହଁ, ଅନଲାଇନ ଆମେ ଇଟା କୁରିୟର କରୁଛୁଁ। ଦେଖୁନ୍, ଇଟା ପାର୍ସଲ ମାନେ ବି ଅଛି। ଦେଖୁନ୍, ଇଟା ମାନେ ଦେଖୁନ୍, ଦେଖୁନ୍, ଇଟା ପାର୍ସଲ ମାନେ ଏନ୍ତା ଯିବା। ସବୁ ପ୍ୟାକ୍ କରି କରି ଥୁଆ ହେଇଛେ। ଆପଣମାନେ ବି ଯଦି ଅର୍ଡର କରବେ ଏନ୍ତା କିଛି ଦେଖୁନ୍, ଅର୍ଡର କଲେ ଆମେ ବି ଏନ୍ତା ଆଡ୍ରେସ ଯଦି ଦେଇନେବେ ଆଉ ପେମେଣ୍ଟ କରିଦେଲେ, ଅନଲାଇନ ପେମେଣ୍ଟ, ଆମେ ଏନ୍ତା ଡ୍ରେସ ମାନେ କୁରିୟରରେ ଯେ ଖଣ୍ଡେ ଦୁଇ ଖଣ୍ଡ ଅର୍ଡର କରବା ବେଲେ ବି। ହଁ, ଯେ ଗୁଟେ ପିସ୍ ଅର୍ଡର କଲେ ବି ଦେମୁ, ଯେ ଦୁଇ ପିସ୍ ଚାର୍ ପିସ୍ ଯେତକି ଅର୍ଡର କଲେ ବି ଆମର ପାଖେ ଆଭେଲେବଲ ଅଛି, ସବୁ ଦେମୁ। ତ ଯାଉ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା ଆଜିର କଲେକ୍ସନ। ତ ଯାଉ ଷ୍ଟାର୍ଟ କରମା। ତ ପହଲା କେନ୍ କଲେକ୍ସନ ଦେଖମା? ପହଲା ଦେଖୁନ୍, ଇଟା 36 ସାଇଜର ଅଛେ କଲେକ୍ସନଟା। ମଝିରେ ଟିକେ ଏନ୍ତା ସପ୍ଟା ୱାର୍କ ହେଇଛେ। ଆଉ ଇତାର ପ୍ରାଇସଟା ରହୁଛେ ମାତ୍ର 500 ଟଙ୍କା। ଦେଖୁନ୍, ମାତ୍ର 500 ଟଙ୍କା। ଦେଖୁନ୍, 36 ସାଇଜର ଇଟା ଆପଣମାନେ ନେଇ ପାରବେ, କେତେ ବଢ଼ିଆ। ଆଉ ଗୋଟେ ଦେଖୁନ୍ କଲେକ୍ସନ, ଇଟା ବି 36 ସାଇଜ। ଆଉ ଇତାର ପ୍ରାଇସ ବି ରହେବା ମାତ୍ର 500 ଟଙ୍କା। ମାତ୍ର 500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଦେଖୁନ୍, ଇଟା ବି 36 ସାଇଜ ପଲେଇ ଆଇବା। ଆଉ ଇତାର ପ୍ରାଇସ ବି ରହେବା 500 ଟଙ୍କା। ଇତାର ବ୍ୟାକ୍ ସାଇଡଟା ବି ଦେଖୁନ୍ କେନ୍ତା ୱାର୍କ ହେଇଛେ। ଲାଇନିଂ ୱାର୍କ ହେଇଛେ। ଲାଇନିଂ ୱାର୍କ ହେଇଛେ। ଏବେ ଦେଖୁନ୍, ମାତ୍ର 500 ଟଙ୍କାରେ ଦେଖୁନ୍ ଡ୍ରେସ, ଆପଣମାନେ କାହିଁ ଖୁଜି ଆସୁନ୍ ବି ଇ କଲେକ୍ସନ ମାନେ କାହିଁ। ମୁଇଁ ଏଇଟା ଏତ୍କି ଖାଲି ସାମ୍ପଲ ହିସାବେ ଦେଖେଇ ନଉଛେ ଯେ ଫଟୋ ମାଗଲେ ଅଲଗା କଲେକ୍ସନ ଫଟୋ ବି ଦେଇନେମି। ଫଟୋ ମାଗଲେ ବି ପଠେଇ। ହଁ, 36 ସାଇଜ, ହଁ, ଫଟୋ ମାଗଲେ ବି ଆମେ ଦେଇନେସୁଁ। ସାଇଜ ସାଙ୍ଗେ ଦେଖୁନ୍, ଆପଣମାନେ ଯଦି ଫଟୋ ମାଗଲେ ବି ଦେଖୁନ୍, ଇ ଅପସନଟା ଦଉଛନ୍। 36 ସାଇଜ, ଏଟା ବି 500 ଟଙ୍କା ପଡବା। ଏଟା ବି ଦେଖୁନ୍, ମାତ୍ର 500 ଟଙ୍କା। ଦେଖୁନ୍, ଆମର ଯେନ୍ଟା କି ସ୍ପେଶାଲ 300 ଟଙ୍କା ରହେବା କଲେକ୍ସନଟା। ମାତ୍ର? ହଁ, ମାତ୍ର 300 ଟଙ୍କା। 38 ସାଇଜ ରହେବା, 300 ଟଙ୍କା ରହେବା। 300 ଟଙ୍କାର କୁର୍ତ୍ତି ଦେଖୁନ୍, ସମ୍ବଲପୁରୀ କୁର୍ତ୍ତି ମିଲୁଛେ ଦେଖୁନ୍, ଖାସ୍ ରେମୁଣ୍ଡା। ସମ୍ବଲପୁରୀ କପଡ଼ା। କମେଣ୍ଟରେ କେତେ ଲୋକ ଆସନ୍ କି ପ୍ରିଣ୍ଟ କି ଏନ୍ତା ରେଡିମେଡ ବୋଲି। ରେଡିମେଡ କରି, ବାକି ଏଟା ପିଓର ହ୍ୟାଣ୍ଡଲୁମ୍ କୁର୍ତ୍ତି ଏ, ହ୍ୟାଣ୍ଡମେଡ ଏ। ଆଉ ଆପଣଙ୍କୁ ଦେଖୁନ୍, ଏଟା ବି 38 ସାଇଜ, ଏଟା 300 ଟଙ୍କା ରହେବା। 300 ଟଙ୍କା। ଏଟା ଖାଲି ନୂଆଖାଇ ଲାଗି ଅଫର ଚାଲିଛେ ନାଇଁ? ଇନୁ ଅସ୍ତର କପଡ଼ା ବି ପଲେଇ ଆସବା। ଦେଖୁନ୍, ଏଟା ବି 38 ସାଇଜ, 300 ଟଙ୍କା ରହେବା। ମାତ୍ର? ମାତ୍ର 300 ଟଙ୍କା। 300 ଟଙ୍କାରେ ଦେଖୁନ୍, 38 ସାଇଜର ଦେଖୁନ୍, କେତେ ସୁନ୍ଦର କଲେକ୍ସନ ଦେଖୁନ୍। ମୁଇଁ ତ ଦେଖୁନ୍, ଏଟା ବି 500 ଲାଷ୍ଟ ଭାବିଥିଲି, ଦେଖୁନ୍, 300 ଟଙ୍କାରେ ବି ମିଲୁଛେ। ସାମ୍ପଲ ହିସାବେ ଦେଖେଇ ନଉଛେଁ ଖାଲି। ଆପଣମାନଙ୍କୁ ଯଦି ଯେନ୍ ସାଇଜର ଫଟୋ ବି ଦରକାର, ଆପଣଙ୍କୁ ଫଟୋ ବି ମିଲିଯିବା। ଦେଖୁନ୍, ଏଟା 38 ସାଇଜ ରହେବା, 500 ଟଙ୍କା ମାତ୍ର ଖାଲି ରହେବା। ମାତ୍ର 500 ଟଙ୍କା। ମ୍ୟାଡମର ନମ୍ବର ଦିଆଯାଇଛି, ସେ ମ୍ୟାଡମ ନମ୍ବରକେ ଆପଣ ହାଇ ମେସେଜ କରୁନ୍ କି ଆପଣମାନେ କେନ୍ ଟାଇପର କଲେକ୍ସନ ଦରକାର, ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା। କେତେ ସାଇଜ ନେବେ, ଆମକୁ ମେସେଜ କଲେ ବି ଆମେ ଫଟୋ ଦେଇଦେମୁ। ଏଇଟା ବି 500 ଟଙ୍କା, 38 ସାଇଜ। 500 ଟଙ୍କା, 38 ସାଇଜ। ଆଉ ଆପଣଙ୍କର କମ୍ପ୍ଲେନ ଥିସି କି ରିପ୍ଲାଏ ନାଇଁ ଦେନ ବୋଲି, ଆପଣ ମେସେଜ କରି ଦେଖୁନ୍, ଆପଣଙ୍କୁ ସାଙ୍ଗେ ସାଙ୍ଗେ ରିପ୍ଲାଏ ଯିବା, ଅର୍ଡର ବି ସାଙ୍ଗେ ସାଙ୍ଗେ ବୁକ୍ କରାହେବା। ଏଇଟା ବି ରହେବା 500 ଟଙ୍କା, 38 ସାଇଜ। 38 ସାଇଜ ଦେଖୁନ୍, 500 ଟଙ୍କା। ଆପଣମାନେ ରେଟ୍ ମାନେ ଶୁନୁଥନ୍, ସାଇଜ ମାନେ ଶୁନୁଥନ୍, କାଁ କରି ବୋଇଲେ ରେଟ୍ ଆଉ ଏଇଟା ତ ଦେଖୁନ୍, ଏଇଟା ବି 38 ସାଇଜ ରହେବା, 500 ଟଙ୍କା। 500 ଟଙ୍କା ଦେଖୁନ୍, 38 ସାଇଜ। ଏଇଟା ବି 38 ସାଇଜ ପଲେଇ ଆଇବା, ମାତ୍ର 500 ଟଙ୍କା। ଏଇଟା ଆମେ ଇହାଦେ ଅଫର ପ୍ରାଇସରେ ଦଉଛୁ। ଦଉଛନ୍, ଦେଖୁନ୍। ଆଉ ଇ ଡ୍ରେସ ମାନେ ଆଗରୁ ଆମର 700, 750 ପ୍ରାଇସ ଥିଲା, ଇହାଦେ ମାତ୍ର 500 ଟଙ୍କା ଅଛି। ମାତ୍ର 500 ଟଙ୍କା। ଏଇଟା ବି 38 ସାଇଜ, 500 ଟଙ୍କା। ଅଫର ସେଲ୍ ଚାଲିଛେ, ଦେଖୁନ୍, ଆପଣମାନେ ଏଇଟା ନେଇ ପାରବେ, 38 ସାଇଜ, ମାତ୍ର 500 ଟଙ୍କା। ତାପରେ ଏଇଟା ବି ଦେଖୁନ୍, ଆଉ ଗୋଟେ କଲେକ୍ସନ, 38 ସାଇଜ ରହେବା, 500 ଟଙ୍କା ମାତ୍ର। ମାତ୍ର 500 ଟଙ୍କା। ଦେଖୁନ୍ କେତେ ବଢ଼ିଆ କଲେକ୍ସନ, ଆପଣମାନେ କାହିଁ ଯିବାର ନା ପଡ଼େ, ଆମର ରେମଣ୍ଡା ଗାଁରେ ଆପଣ ନେଇ ପାରବେ। ଦେଖୁନ୍। ଏଇଟା ବି 500 ଟଙ୍କା ପଡ଼ବା। 42 ସାଇଜ, ଏଇଟା ଆମେ ଯେନ୍ ସାଇଜ ମାଗଲେ ବି ଆମେ ଆଭେଲେବଲ ଆମର ପାଖେ ଅଛେ। ଅଛେ, ଦେଖୁନ୍, ସବୁ ସାଇଜ ଆଭେଲେବଲ ଅଛେ। ସବୁ ସାଇଜ ଆଭେଲେବଲ ଅଛେ। ଗଲା ଥର ଏଇ କୁର୍ତ୍ତୀର ବହୁତ ଡିମାଣ୍ଡ ଥିଲା, ଏଇଟା ଫେର ଷ୍ଟକ୍ ହେଇଛେ। ଏଇଟା ଦେଖୁନ୍, ବୋଥ ସାଇଡ କୁର୍ତ୍ତି, ଏଇଟା ବି 500 ଟଙ୍କା। ମାତ୍ର 500 ଟଙ୍କାରେ ବୋଥ ସାଇଡ। 500 ଟଙ୍କା, ହଁ। ଦେଖୁନ୍, କେତେ ସୁନ୍ଦର ଅଛେ କଲେକ୍ସନ, ଦେଖୁନ୍, ମାତ୍ର 500 ଟଙ୍କାରେ ଦେଖୁନ୍ ବୋଥ ସାଇଡ। ଖୋଜି ଆସୁନ୍। ଏଇଟା ବି ବୋଥ ସାଇଡ କୁର୍ତ୍ତି ରହେବା, ମାତ୍ର 500 ଟଙ୍କା। ମାତ୍ର 500 ଟଙ୍କା। ଖାଲି କେତେ ସାଇଜ ଦରକାର ଆମକୁ ମେସେଜ କରିଦେଲେ, ଆମର ପାଖେ ଆଭେଲେବଲ ଥିଲେ ଦେଇନେମୁ। ସାଙ୍ଗେ ସାଙ୍ଗେ ପୋଷ୍ଟ କରି ଦିଆହେବା, ଆପଣଙ୍କର ଘର ଯାକ ପହଞ୍ଚିଯିବା। ଆମାଜନ, ଫ୍ଲିପକାର୍ଟ ଯେନ୍ତା ପହଞ୍ଚିଛି, ଏନ୍ତା ପହଞ୍ଚିବା। ଆଉ ଇହାନି ବେଷ୍ଟ ଟାଇମ୍ ହେ, ଜଲଦି ଅର୍ଡର କରବେ ବେଲେ ଆପଣମାନେ ନୂଆ ଏଇଟା ବି ଦେଖୁନ୍, ବୋଥ ସାଇଡ କୁର୍ତ୍ତି ହେ। ଏଇଟାର ପ୍ରାଇସ ବି ରହେବା ମାତ୍ର 500 ଟଙ୍କା। ମାତ୍ର 500 ଟଙ୍କା ଦେଖୁନ୍, ମିଲି ଯାଉଛେ। ବହୁତ ହି ସୁନ୍ଦର କଲେକ୍ସନ ଆପଣମାନେ ଦେଖୁଛନ୍, ଖାସ୍ ରେମଣ୍ଡା ଗାଁରୁ ଅଞ୍ଜଲି ମେହେର ମ୍ୟାଡମ ଏଟା ଦେଖୁଛନ୍ ତାଙ୍କର କଲେକ୍ସନ। ଏଇଟା ବି ଦେଖୁନ୍, ବୋଥ ସାଇଡ କୁର୍ତ୍ତି ହେ। ମାତ୍ର 500 ଟଙ୍କା ରହେବା। ମାତ୍ର 500 ଟଙ୍କାରେ ଦେଖୁନ୍, କେତେ ସୁନ୍ଦର ଅଛି କଲେକ୍ସନ। ବୋଥ ସାଇଡ କୁର୍ତ୍ତି ଦେଖୁନ୍, ଏଇଟା ମାତ୍ର 500 ଟଙ୍କା। ଦେଖୁନ୍, ଗଲା ଭିଡିଓରେ ପୁରା ଧୁମ ମଚେଇ ଦେଇଥିଲା, ଏତ୍କି ଅର୍ଡର ହେଇଥିଲା ଯେ ପୁରେଇ ବି ନା ପାରେ। ଦେଖୁନ୍ ଆପଣ। ଆଜି ଏଇଟା ଫେର୍ ଆମେ ରିଷ୍ଟକ୍ କରିଛୁ, ସବୁ ଆଘର ସାମାନ ବି ସବୁ ଷ୍ଟକ୍ ଆଉଟ୍ ହେଇଗଲା। ଏଇଟା ବି ବୋଥ ସାଇଡ କୁର୍ତ୍ତି, ଏଇଟା ବି ମାତ୍ର 500 ଟଙ୍କା। ମାତ୍ର 500 ଟଙ୍କା। ଦେଖୁନ୍, ବୋଥ ସାଇଡ କୁର୍ତ୍ତି ମାତ୍ର 500 ଟଙ୍କା। ଦେଖୁନ୍, ଆପଣମାନଙ୍କୁ ଏଇଟା ମିଲି ଯାଉଛେ ରେମଣ୍ଡା ଗାଁରୁ, ଆପଣମାନେ କାହିଁ ଯିବାର ବି ନା ପଡ଼େ। ଦେଖୁନ୍। ଏଇଟା ବି ଦେଖୁନ୍, ବୋଥ ସାଇଡ କୁର୍ତ୍ତି ହେ। ଏଇଟା ବି ମାତ୍ର 500 ଟଙ୍କା ରହେବା। ମାତ୍ର 500 ଟଙ୍କା। ଏଇଟା ଲମ୍ବା ବି ଠିକ୍ ପଲେଇ ଆସବା, ସର୍ଟ ବି ନା ହୁଏ ଗାଉନ ପିନ୍ଧଲେ। ପିନ୍ଧଲେ ଦେଖୁନ୍ କେତେ ବଢ଼ିଆ ରହେବା। ଆଉ ଏଇଟା ଟିକେ ଜଲଦି ଅର୍ଡର କରବେ ନା ତ ଏଟା ଜଲଦି ଷ୍ଟକ୍ ସରି ଯାଉଛି, ଯେତ୍କି ତାର ମାନେ ଏଇଟା ଦେଖୁନ୍, ଏଇଟା ସ୍କୁଲ ୟୁନିଫର୍ମ କଲେ ବି ଚଲବା, ପ୍ରାଇମେରୀ ସ୍କୁଲ ଟିଚର ମାନଙ୍କର ଲାଗି। ଦେଖୁନ୍, ଏଇଟା ବି 500 ଟଙ୍କା ପଲେଇ ଆଉଛି। ବୋଥ ସାଇଡ ଦେଖୁନ୍, 500 ଟଙ୍କାରେ ଦେଖୁନ୍, ମାତ୍ର 500 ଟଙ୍କା। ଏଇଟା ଦେଖୁନ୍, 1100, 1200, 1300 ମାର୍କେଟ ଚାଲିଛେ ଦେଖୁନ୍, ଆର 700 ନୁ ତ କମ୍ ନା ପାନ୍। ଏଇଟା ବି ଦେଖୁନ୍, ଗୋଟେ ବୋଥ ସାଇଡ କୁର୍ତ୍ତି। ଏଟାର କଲର ଲୋକ୍ ବହୁତ ଏଇଟା ପସନ୍ଦ କରୁଛନ୍। ଏଟାର ପ୍ରାଇସ୍ ବି ରହୁଛେ ମାତ୍ର 500 ଟଙ୍କା। ମାତ୍ର 500 ଟଙ୍କା। ଦେଖୁନ୍, କେତେ ବଢ଼ିଆ ବୋଥ ସାଇଡ ଅଛେ, କଲର ବି ଦେଖୁନ୍, କେତେ ବଢ଼ିଆ ସୁନ୍ଦର ସୁନ୍ଦର କଲର। ଆପଣମାନେ ନେଇ ପାରବେ ଏଇ କଲେକ୍ସନ। ଏଇଟା ଗୋଟେ ଦେଖୁନ୍, ଆଜି ପୁରା ୟୁନିକ୍ ପୁରା କଲର ଗୋଟେ ଆଇଛେ। ଏଟାର ପ୍ରାଇସ୍ ବି ରହୁଛେ ମାତ୍ର 500 ଟଙ୍କା। ମାତ୍ର 500 ଟଙ୍କା। ଦେଖୁନ୍, ଆପଣ ଏଟା ପ୍ରପର ହ୍ୟାଣ୍ଡଲୁମର ଏଟା ସବୁ, ଆପଣମାନେ ନା ଭାବୁନ୍ ଯେ ପ୍ରିଣ୍ଟେଡ ବୋଲି। ଦେଖୁନ୍, ଏଟା ପୁରା ପିଓର ହ୍ୟାଣ୍ଡଲୁମ ଆପଣଙ୍କୁ। ଏନୁ 500ର ଯେତ୍କି ବି ଦେଖାଛେ, ଡବଲ ଲେୟାର ସବୁରେ ଅସ୍ତର ବି ଅଛେ। ଆଉ ଏଇଟା ଏଇଟା ବି ଦେଖୁନ୍, ଏଇଟା ବି 500 ଟଙ୍କା। ଏଇଟା ବି ଦେଖୁନ୍, ମାତ୍ର 500 ଟଙ୍କା। ଏଟା ଦେଖୁନ୍, ଲିମିଟେଡ ଟାଇମ ଲାଗି ଅଫର ଅଛେ କଲେକ୍ସନଟା। ଦେଖୁନ୍, ମୁଇଁ ଅସ୍ତର କପଡ଼ା ବି ଦେଖିନୁ, କେତେ ଲୋକ୍ ସୂତା ଅସ୍ତର ନାଇଁ ସେ କହେସନ୍, ବାକି ପିଓର କଟନ ସୂତା କପଡ଼ା ଅସ୍ତର ଏ। ପୁରା ଆପଣଙ୍କୁ ହୋଲସେଲ ଦାମ ନୁ ବି ଆଉ ଶସ୍ତା ଦାମରେ ଏଇଟା ଦିଆ ହଉଛେ। ତ ନେଇକିରି ବିକଲେ ବି ଚଲବା। ଆଉ ଗୋଟେ ଦେଖୁନ୍, ଏଇଟା ପିଙ୍କ କଲରର, ଏଇଟା ବି ପ୍ରାଇମେରୀ ସ୍କୁଲ ଟିଚର ମାନେ ୟୁନିଫର୍ମ କଲେ ଚଲବା। ଏଟାର ପ୍ରାଇସ୍ ବି ରହୁଛେ ମାତ୍ର 500 ଟଙ୍କା। ମାତ୍ର 500 ଟଙ୍କା। ଦେଖୁନ୍, କେତେ ସୁନ୍ଦର ଅଛେ। ଦେଖୁନ୍, ପ୍ରାଇମେରୀ ସ୍କୁଲର ଟିଚର ମାନେ ଏଟା ପିନ୍ଧବେ ବେଲେ ବି ଚଲବା, ମାତ୍ର 500 ଟଙ୍କା। ଦେଖୁନ୍, ବୋଥ ସାଇଡ। ଦେଖୁନ୍, ଏଟା ମେରୁନ କଲରରେ ଅଛେ। ଏଟା ବି ବୋଥ ସାଇଡ କୁର୍ତ୍ତି ପଲେଇ ଆସବା। ଏଟାର ପ୍ରାଇସ୍ ବି ରହେବା ମାତ୍ର 500 ଟଙ୍କା। ଏଟା ବି ଦେଖୁନ୍, ମାତ୍ର 500 ଟଙ୍କା। ଦେଖୁନ୍, ବୋଥ ସାଇଡ ଏଟା ଦେଖୁନ୍, ସେ ଆମର ବାନ୍ଧ ପ୍ରିଣ୍ଟ ଅଛେ ଏଟା। ଦେଖୁନ୍, ଆପଣମାନେ ନେଇ ପାରବେ ମାତ୍ର 500 ଟଙ୍କା। ଦେଖୁନ୍, କେତେ ସାରା କଲେକ୍ସନ ଅଛେ, ଆପଣ ଖାଲି ୱେଟ କରୁଥାଉନ୍, ଆପଣଙ୍କର ସାଇଜ, ମନ ପସନ୍ଦର ଡିଜାଇନ ସବୁ ଆଗକେ ଆସବା। ଏଟା ବି ଦେଖୁନ୍, ଏଟା ବୋଥ ସାଇଡ କୁର୍ତ୍ତି, ଏଟା ଟିକେ ହାଇ ରେଞ୍ଜର ପଲେଇ ଆସବା। ଟିକେ ପ୍ରିମିୟମ ରେଞ୍ଜ ଆସିଗଲା। ହଁ। ତାର ଟିକେ ଅଧିକା କ୍ୱାଲିଟି ରହେବା। ହଁ, ଏଟା ଅଧିକା କ୍ୱାଲିଟି କପଡ଼ା ବି ଦେଖଲେ ଆପଣ ଜାନି ପାରବେ। ଏଟା 44 ସାଇଜରେ ରହେବା, ଏଟାର ପ୍ରାଇସଟା ରହୁଛେ 1700 ଟଙ୍କା। 1700 ଟଙ୍କା। ଦେଖୁନ୍, ଏଟା ବୋଥ ସାଇଡ ସପ୍ଟାର ଡିଜାଇନ ଅଛେ, ପୁରା ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମର। ଦେଖୁନ୍, ଏଟା ବି 44 ସାଇଜ ପଲେଇ ଆଇବା। ବୋଥ ସାଇଡ ପଲେଇ ଆଇବା କୁର୍ତ୍ତିଟା। ଟେରାକୋଟା ଡିଜାଇନ ଅଛେ। ଦେଖୁନ୍, ଟେରାକୋଟା ଡିଜାଇନ ଅଛେ। ଏଟାର ପ୍ରାଇସ୍ ବି ପଲେଇ ଆଇବା 1700 ଟଙ୍କା। ମାତ୍ର 1700 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ, ବୋଥ ସାଇଡ ଆଭେଲେବଲ ଅଛେ। ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଦେଖୁନ୍, କେତେ ବଢ଼ିଆ। ଏଟା ବି ଦେଖୁନ୍, ବୋଥ ସାଇଡ ଅଛେ। ଆଉ ଏଟାର ପ୍ରାଇସଟା ରହୁଛେ ମାତ୍ର 1600 ଟଙ୍କା। ମାତ୍ର 1600 ଟଙ୍କା। ଦେଖୁନ୍, କେତେ ବଢ଼ିଆ। ଦେଖୁନ୍, ଏଟା ତାର ବ୍ୟାକ ସାଇଡ ଏ। ଏଟାର ପ୍ରାଇସ୍ ରହୁଛେ 1600 ଟଙ୍କା, 44 ସାଇଜ। 1600 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ, କେତେ ବଢ଼ିଆ ବୋଥ ସାଇଡ। ତାର ଯୁଡ଼ା କହିଲେ ବି ଅଛେ, ଦେଖୁନ୍। ଯୁଡ଼ା କହିଲେ ବି ଗୋଟେ ସାଇଡ୍ ବି, ଗୋଟେ ସାଇଜ୍ ର ବି ମିଲିଯିବା। ଏଟା ଟିକେ ଲାଇଟ୍ ପିଙ୍କ କଲର ରେ ପଲେଇ ଆସବା। ବହୁତ ସୁନ୍ଦର। ଏଟା ବି ବୋଥ୍ ସାଇଡ୍ ଅଛେ। ଆଉ ଇତାର ସାଇଜ୍ ଟା ରହୁଛେ 44 ସାଇଜ୍ ର ହେବା। ଆଉ ଇତାର ପ୍ରାଇସ୍ ଟା ବି 1600 ଟଙ୍କା ରହେବା। ଦେଖୁନ୍, ମାତ୍ର 1600 ଟଙ୍କାରେ ଦେଖୁନ୍, ଆପଣମାନେ 44 ସାଇଜ୍ ର କଲେକ୍ସନ୍ ନେଇ ପାରବେ। ଦେଖୁନ୍, ଯେନ୍ଟା ବି ପସନ୍ଦ ଲାଗୁଛେ, ଯଦି ଆପଣମାନେ ଭଲସେ ଦେଖି ନା ପାରଲେ, ଏତାର ପୁରା ଫଟୋ ମାଗଲେ ବି ମ୍ୟାଡମ୍ ଆପଣଙ୍କୁ ସାଙ୍ଗେ ସାଙ୍ଗେ ପଠେଇଦେବେ। ଦେଖୁନ୍, ଏଟା 42 ସାଇଜ୍ ରେ ଅଛେ। ଆଉ ଇତାର ପ୍ରାଇସ୍ ଟା ବି 1600 ପଡ଼ବା, ଏଟା ବୋଥ୍ ସାଇଡ୍ ଅଛେ। ଦେଖୁନ୍, 1600 ଟଙ୍କାରେ ଦେଖୁନ୍, ବୋଥ୍ ସାଇଡ୍ ର ଆପଣମାନେ ପାଇଯାଉଛନ୍। ପ୍ରିମିୟମ୍ କ୍ୱାଲିଟିର ଏଟା ଆପଣମାନେ ଡ୍ରେସ୍ ମାନେ ଏଟା କିଛି ନା ହେଲେ ବି 2500, 3000 ଉପରେ ହେବାର କଥା। ଲେକିନ୍ ଦେଖୁନ୍, ଆପଣଙ୍କୁ ଅଫର ପ୍ରାଇସ୍ ଯେହେତୁ ଚାଲିଛେ, ଆପଣଙ୍କୁ ପୁରା ଶସ୍ତାରୁ ବି ଶସ୍ତା ଦାମରେ ଦିଆ ହଉଛେ। ଏଟା ବି ଦେଖୁନ୍, ବୋଥ୍ ସାଇଡ୍ ଅଛେ। ଏଟା 44 ସାଇଜ୍ ପଲେଇ ଆସବା। ଆଉ ଇତାର ପ୍ରାଇସ୍ ଟା ରହୁଛେ ମାତ୍ର 1600 ଟଙ୍କା। ମାତ୍ର 1600 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲେକ୍ସନ୍। ଦେଖୁନ୍, ଏକ ସେ ଏକ କଲେକ୍ସନ୍, ଏକ ସେ ଏକ ଡିଜାଇନ୍ ର ଦେଖୁନ୍, ଆପଣମାନେ ନେଇ ପାରବେ। ଖାସ୍ ଏଟା ବି ବୋଥ୍ ସାଇଡ୍ ପଲେଇ ଆଇବା, ଏଟା 44 ସାଇଜ୍ ର ହେବା। ଏଟା ବି ସପ୍ଟା ଡିଜାଇନ୍ ଅଛେ। ଦେଖୁନ୍, ଇତାର ବି ବ୍ୟାକ୍ ସାଇଡ୍ ପୁରା ସେମ୍ ଅଛେ। ଆଉ ଇତାର ପ୍ରାଇସ୍ ଟା ବି 1600 ରହେବା। ଦେଖୁନ୍, ମାତ୍ର 1600 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍। ଏଟା ଗୋଟେ ଦେଖୁନ୍। ରାମା ଗ୍ରୀନ୍ କଲର ରେ ଅଛେ। ବକ୍ସ ବକ୍ସ ଟାଇପ୍ ର ଟିକେ କାମ ଅଛେ। ଆଉ ତାର ବ୍ୟାକ୍ ସାଇଡ୍ ଟା ବି ଦେଖିନୁ, ହେନ୍ତା ପୁରା ସେମ୍ ୱାର୍କ ହେଇଛେ। ବହୁତ ବଢ଼ିଆ। ଆଉ ଇତାର ପ୍ରାଇସ୍ ଟା ରହୁଛେ ମାତ୍ର 1600 ଟଙ୍କା। ମାତ୍ର 1600 ଟଙ୍କା। ଦେଖୁନ୍ କେତେ ବଢ଼ିଆ ପୁରା ଏଟା ମିଟର ଘିନବେ ବେଲେ କିଛି ନା ହେଲେ ବି 1100, 1200 ନୁ କମ୍ ନାଇଁ ମିଲେ। ମିଟର ଘିନଲେ 1100, 1200 ପଡ଼ିଯିବା। ବାକି ଆପଣ ପୁରା ଷ୍ଟିଚିଂ କଲାଟା ୟୁଜ୍ ଟୁ ରେଡି ପୁରା ନେଇ ପାରବେ। ନେଇ ପାରବେ। ଦେଖୁନ୍। ଦେଖୁନ୍, ଏଟା ତାର, ଏଟା ଗୋଟେ ୟୁନିକ୍ ଡିଜାଇନ ରେ ଅଛେ, ତାର ଗଲା ଡିଜାଇନ ଟା। ଟେରାକୋଟା ପୁରା ପରଭା ଡିଜାଇନ ରେ ଅଛେ। ହଁ। ଆଉ ଗଲାଟା ୟୁନିକ୍ ଅଛେ। ରେ ଦେଖୁନ୍ କେନ୍ତା ଫିତା ଡିଜାଇନ ଟାଇପ୍ ର ଅଛେ। ଆଉ ଇତାର ବ୍ୟାକ୍ ସାଇଡ୍ ବି ହେନ୍ତା ଟେରାକୋଟା ୱାର୍କ ପଲେଇ ଆଇବା। ଇତାର ପ୍ରାଇସ୍ ଟା ରହୁଛେ 1650 ଟଙ୍କା। 1650 ଟଙ୍କା। ଦେଖୁନ୍ କେତେ ହେଭି ୱାର୍କ, ହେତକି ତାମାନେ ବାନ୍ଧ କାମ କରାହେଇଛେ। ଦେଖୁନ୍, ଆଉ କେତେ ଶସ୍ତା ଦାମରେ ମିଲୁଛେ। ଦେଖୁନ୍, ଏଟା ଆପଣ ମିଟର ଘିନଲେ ଜାନି ପକାବେ, ଯେନ୍ ମାନେ ଥାନ ଘିନବେ ଏଟା, ଲେକିନ୍ ଦେଖୁନ୍ ଆପଣ ଏଟା ଦେଖୁନ୍, ଗୋଟେ ପର୍ପଲ କଲର ଟିକେ ଟାଇପ୍ ର ଅଛେ। Light purple. Light purple colour ର। ଆଉ ଇତାର ପ୍ରାଇସ୍ ବି ରହୁଛେ 1600 ଟଙ୍କା। ଏଟା ଦେଖୁନ୍, ମାତ୍ର 1600 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଇ କଲେକ୍ସନ ଟା। ସାଇଜ୍ ଟା ରହୁଛେ 44। ତାପରେ ଦେଖମା। ଏଟା ବି ଗୋଟେ ଦେଖୁନ୍, ମେରୁନ୍ କଲର ରେ ଅଛେ। ଟେରାକୋଟା ଡିଜାଇନ ରେ ଅଛେ। ଏଟା ବି 44 ସାଇଜ୍ ପଲେଇ ଆସବା। ଦେଖୁନ୍। ବହୁତ ସୁନ୍ଦର। ଆଉ ଇତାର ପ୍ରାଇସ୍ ଟା ବି ରହୁଛେ ମାତ୍ର 1600 ଟଙ୍କା। ଏଟା ବି ଦେଖୁନ୍, ମାତ୍ର 1600 ଟଙ୍କା। ଏଟା ବି ଟେରାକୋଟା ୱାର୍କ ରେ ଟିକେ ଅଛେ। ଏକ ସେ ଏକ କଲେକ୍ସନ, ବେଷ୍ଟ କଲେକ୍ସନ, ଆପଣ ଖାଲି ୱେଟ୍ କରୁଥାଉନ୍। ଆଉ ଗୋଟେ ଦେଖୁନ୍, ଏଟା ବ୍ଲୁ ରାମା ଗ୍ରୀନ୍ କମ୍ବିନେସନ ରେ ଅଛେ। ଏଟା ବି ପଲେଇ ଆଇବା 44 ସାଇଜ୍ ରେ। ଏଟାର ବ୍ୟାକ୍ ସାଇଡ୍ ଟା ବି ଦେଖୁନ୍, ହେନ୍ତା ହିଁ ୱାର୍କ ଅଛେ। ଘର ଘର ଟାଇପ୍ ର ଟିକେ ୱାର୍କ ଅଛେ, ଟେରାକୋଟା ୱାର୍କ ଅଛେ। ଇତାର ପ୍ରାଇସ୍ ଟା ବି 1600 ରହେବା। ଏଟା ବି ଦେଖୁନ୍, ମାତ୍ର 1600 ଟଙ୍କା। ଜଲଦି ଜଲଦି ଆସୁନ୍ ଆର୍ ନେଇକରି ଯାଉନ୍ ଇ କଲେକ୍ସନ, ଆପଣଙ୍କୁ ପୁରା ପୁଷାବା, ହେତକି ଶସ୍ତା ହୋଲସେଲ ରେଟ୍ ଆପଣମାନେ ଏଟା। ଏଟା ବି ଗୋଟେ ଦେଖୁନ୍, ଟେରାକୋଟାର ୱାର୍କ ହେଇଛେ। ଏଟା ତାର ବ୍ୟାକ୍ ସାଇଡ୍ ରହେବା। ଏଟା ବି ଆଉ ଇତାର ପ୍ରାଇସ୍ ଟା ବି ରହୁଛେ 1600 ଟଙ୍କା। ମାତ୍ର 1600 ଟଙ୍କା। ଦେଖୁନ୍, both side pure Sambalpuri handloom offer price ରେ ଆପଣଙ୍କୁ ମିଲି ଯାଉଛେ। ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ, କାହିଁ ଖୋଜି ଆସଲେ ବି ରେଟ୍ ରେ ଏନ୍ତା କ୍ୱାଲିଟି। ଏଟା ଗୋଟେ ଦେଖୁନ୍, ବ୍ଲୁ କଲର ରାମା ଗ୍ରୀନ୍ ରେ, ଏଟା ଟିକେ ଦୁସରା ଟାଇପ୍ ର ଡିଜାଇନ ଅଛେ। ପରଭା ଟାଇପ୍ ର ଗୋଟେ ଅଲଗା ଟାଇପ୍ ର ଅଛେ। ତାର ବ୍ୟାକ୍ ସାଇଡ୍ ଟା ବି ଦେଖିନୁ। ଆଉ ଇତାର ପ୍ରାଇସ୍ ଟା ରହୁଛେ 1600 ଟଙ୍କା। ଏଟା ବି ଦେଖୁନ୍, ମାତ୍ର 1600 ଟଙ୍କା। ଦେଖୁନ୍। କମ୍ ପ୍ରାଇସ୍ ରେ ଏନ୍ତା ଡିଜାଇନ ଥିବା, ଏନ୍ତା କଲେକ୍ସନ କାହିଁ ଆପଣ ନାଇଁ ପାନ୍। କାହିଁ ନା ପାନ୍। ଦେଖୁନ୍, ଆପଣଙ୍କୁ ଅଫର ଦାମରେ ଦିଆ ହଉଛେ। ଏଟା ଜଲଦି ଜଲଦି ନଉନ୍, ଆପଣମାନେ ପୁରା ଫାଇଦାରେ ରହେବେ। ଏଟା ଗୋଟେ ଦେଖୁନ୍, ଗୋଟେ ଅଲଗା ପ୍ରକାରର କିଛି କାମ କରାହେଇଛେ, ଫୁଲ ଫୁଲ ଟେରାକୋଟା ଟାଇପ୍ ର ଅଛେ। ଅଛେ, ଟେରାକୋଟା ବି ଅଛେ। ଏଟାର ବ୍ୟାକ୍ ସାଇଡ୍ ଟା ବି ଦେଖିନୁ। ଆଉ ଇତାର ପ୍ରାଇସ୍ ଟା ବି 1600 ଟଙ୍କା ପଡବା। ଏଟାର ପ୍ରାଇସ୍ ବି ମାତ୍ର 1600 ଟଙ୍କା ପଡବା। ଦେଖୁନ୍, 1600 ର ଆଜିକା ବହୁତ ସାରା ଭେରାଇଟି ଦେଖା ହଉଛେ। ଦେଖୁନ୍, ଆଉ ଏଥିରେ ବି ବହୁତ ଡିମାଣ୍ଡ। ବହୁତ ଲୋକ କମେଣ୍ଟ କରିଥିଲେ କି ବୋଥ୍ ସାଇଡ୍ ର କୁର୍ତ୍ତି ଆନୁନ୍ କହିକରି। ଆଚ୍ଛା, ସେ ଡିମାଣ୍ଡ କେ ଆମେ ପୂରା କରବାର ଲାଗି ଏଟା ବୋଥ୍ ସାଇଡ୍ କୁର୍ତ୍ତି ଆନିଛୁ। ଏଟା ବି 44 ସାଇଜ୍ ପଲେଇ ଆଇବା। ଅରେଞ୍ଜ କଲର ରେ ଅଛେ, ତାର ବ୍ୟାକ୍ ସାଇଡ୍ ଟା ଦେଖୁନ୍। କେତେ ବଢ଼ିଆ ଦିଶୁଛେ। ଆଉ ଇତାର ପ୍ରାଇସ୍ ଟା ରହୁଛେ ମାତ୍ର 1600 ଟଙ୍କା। ମାତ୍ର 1600 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଇ କଲେକ୍ସନ। ସବୁଥିରେ ଆପଣ ଗୋଟେ ସାଇନିଂ କଲର ରେ ପଲେଇ ଆସବା। କେତେ ସାଇନିଂ ଅଛେ ଦେଖୁନ୍, କଲର ଟା କେନ୍ତା ବଢ଼ିଆ ଡିଜାଇନ ହେଇଛେ ଦେଖୁନ୍। ପୁରା ଅଲଗା ଲାଗୁଛେ। ଟାଇପ୍ ର ୱାର୍କ ହେଇଛେ। ତାର ବ୍ୟାକ୍ ସାଇଡ୍ ଟା ବି ଦେଖିନୁ। ଯେ ଆମକୁ ଫଟୋ ମାଗଲା ବି ଆମେ ଫଟୋ ଦେଇନେମୁ। ହାଇ କ୍ୱାଲିଟିର ଫଟୋ ବି ମିଲିଯିବା। ହଁ। ଇତାର ପ୍ରାଇସ୍ ଟା ବି ରହୁଛେ 1600 ଟଙ୍କା। 1600 ଟଙ୍କା। ଯେନ୍ ମାନେ ଧୁରିଆ ଅଛନ୍, ତାମାନେ ଭଲସେ ଦେଖିକରି ଅର୍ଡର କରିପାରବେ। ଦେଖୁନ୍, ଆପଣଙ୍କର ଲାଗି ପୁରା ସୁବିଧା ଦିଆଯାଉଛେ, ଆପଣଙ୍କୁ ସାଙ୍ଗେ ସାଙ୍ଗେ ରିପ୍ଲାଏ ଦିଆହେବା। ଆପଣମାନେ ବହୁତ ଲୋକର କମ୍ପ୍ଲେନ୍ ଥିସି କି ରିପ୍ଲାଏ ନାଇଁ ଦିଅନ୍ ବୋଲି, ଦେଖୁନ୍। ନାଇଁ, ଆମେ ରିପ୍ଲାଏ ଦେମୁ। ସାଙ୍ଗେ ସାଙ୍ଗେ ରିପ୍ଲାଏ ମିଲିଯିବା। ଦେଖୁନ୍, ଏଟା ଗୋଟେ ରାମା ଗ୍ରୀନ୍ କଲର ରେ ପଲେଇ ଆସବା। ଟେରାକୋଟା ଆଉ ଘର ଘର ଟାଇପ୍ ର ଏଟା ବି ୱାର୍କ ହେଇଛେ। ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଦୁସରା ଡିଜାଇନ ରେ ଅଛେ। ଆଉ ଇତାର ପ୍ରାଇସ୍ ଟା ରହୁଛେ 1750 ଟଙ୍କା। ମାତ୍ର 1750। ସାଇନିଂ କଲର ରେ ଅଛି। ସାଇନିଂ କଲର ରେ ଅଛି, ପୁରା ପାଟ ଲେଖା ଲାଗୁଛେ। ଦେଖୁନ୍ ଆପଣମାନେ, ଦେଖୁନ୍ ଏନ୍ତା ଏନ୍ତା କଲେକ୍ସନ ଯେନ୍ଟା ମାନେ ଆପଣମାନେ ଖୋଜୁଥିବେ, ଦେଖୁନ୍ ଆପଣ ଥାନରେ ସିଲାଲେ ବି କଲେକ୍ସନ ସିଲେଇ ନା ପାରନ୍ ଦେଖୁନ୍। ଦେଖୁନ୍, ଏଟା ବି 42 ସାଇଜ ରେ ଅଛେ। ଏଟା ବି ସାଇନିଂ କଲର ପଲେଇ ଆସବା, ରାମା ଗ୍ରୀନ କଲର ରେ। ଆଉ ଇତାର ପ୍ରାଇସ୍ ଟା ବି ରହୁଛେ 1700 ଟଙ୍କା। ମାତ୍ର 1700 ଟଙ୍କା। ଦେଖୁନ୍ କେତେ ହେଭି କ୍ୱାଲିଟିର ଡ୍ରେସ୍ ଆପଣମାନେ ପାଇଯାଉଛନ୍। ଏଟା ସବୁ ଅଫରରେ ଦିଆ ହଉଛେ, ଆପଣମାନେ ଜଲଦି ଜଲଦି ଆସୁନ୍। ଦେଖୁନ୍, ସପ୍ଟା ୱାର୍କ ର ପଲେଇ ଆସବା। ତାର ଫ୍ରଣ୍ଟ ସାଇଡ୍ ଏ। ଏଟା ତାର ବ୍ୟାକ୍ ସାଇଡ୍ ପଲେଇ ଆସବା। ପିନ୍ଧଲେ ବି ଏଟା ବହୁତ ଭଲ ଲାଗବା। ଏଟା 44 ସାଇଜ ର ଏ, ଏଟାର ପ୍ରାଇସ୍ ଟା ରହୁଛେ 1750 ଟଙ୍କା। ମାତ୍ର 1750 ଟଙ୍କାରେ ଦେଖୁନ୍ ଆପଣମାନେ କେତେ ବଢ଼ିଆ ସୁନ୍ଦର କଲେକ୍ସନ ଏଟା ବି ନେଇ ପାରବେ। ତାରପରେ ଦେଖୁନ୍ ପର୍ପଲ କଲର ଅଛେ, ଦେଖୁନ୍ କେତେ ବଢ଼ିଆ ୟୁନିକ୍ ଲାଗୁଛେ ଦେଖୁନ୍, ଆର୍ ସାଇନିଂ ଦେଖୁନ୍ କପଡ଼ା। ଏ ଯେତକି ବି କପଡ଼ା ଦେଖା ହଉଛେ ଆଜି ସବୁ ପୁରା ସାଇନିଂ କଲେକ୍ସନ ଉପରେ ଅଛେ। ସବୁ କପଡ଼ା ସାଇନିଂ କଲର। ଯେନ୍ଟା ତାମାନେ ବେଷ୍ଟ କଲେକ୍ସନ। ଏଟା ନେଇକରି ନିଜେ ଝନେ ସିଲାବା ବେଲେ କିଛି ନା ବି। ଷ୍ଟାର ଷ୍ଟାର ଟାଇପ ର ଟିକେ ୱାର୍କ କରା ହେଇଛେ। ଆଉ ତାର ପ୍ରାଇସ୍ ଟା ରହୁଛେ 1700 ଟଙ୍କା। 1700 ଟଙ୍କା। ଦେଖୁନ୍, ଆପଣଙ୍କୁ 3000ରୁ 3500 ଖର୍ଚ୍ଚା ହେବା ଯଦି ନିଜେ ନେଇକରି 2-3 ମିଟର ନେଇକରି କପଡ଼ା ସିଲାବେ ବେଲେ, ଆପଣଙ୍କୁ ପୁରା ଅଫର ଦାମରେ ଦିଆ ହଉଛେ। ଏଟା ଗୋଟେ ରେଡି ଟୁ ୟୁଜ୍। ଏଟା ବ୍ଲାକ୍ ରେଡ୍ ରେ ଅଛେ। ସେ ନବକୋଠି ପ୍ୟାଟର୍ନ। ନବକୋଠି ପ୍ୟାଟର୍ନ ଟାଇପ ର ଅଛେ। ତାର ବ୍ୟାକ୍ ସାଇଡ୍ ଟା ବି ଦେଖୁନ୍। ଇତାର ପ୍ରାଇସ୍ ବି ରହୁଛେ 1700 ଟଙ୍କା। ମାତ୍ର 1700 ଟଙ୍କା। ଦେଖୁନ୍ ଆପଣମାନେ ଖାସ୍ ରେମଣ୍ଡା ଗାଁ, ଆଉ ରେମଣ୍ଡା ଗାଁକେ ଆସଲେ ଆପଣ ଯଦି ଘର ତ ଜାନି ନା ପାରନ୍, ଆପଣ ଫୋନ କରବେ ବେଲେ ଆପଣଙ୍କୁ ନିଜେ ଯାଇକରି ରିସିଭ କରବେ। ପୁରା ୟୁକୋ ବ୍ୟାଙ୍କ ନୁ ଲାଗି କରି ହିଁ ଦୁକାନ ଅଛେ। ୟୁକୋ ବ୍ୟାଙ୍କ ନୁ ଆସଲେ 50 ମିଟର ପଡ଼ବା ଆମର ଘର। 50 ମିଟର ବି ଭେଡ଼େନ ରାସ୍ତାରେ। ଏଟା ଦେଖୁନ୍ 42 ସାଇଜ ରେ ଆସବା, କେନ୍ତା ସାଇନିଂ ଆଉଛେ, କଲର ଟା ଦେଖୁନ୍ ବ୍ଲୁ କଲର ରେ। ଆଉ ତାର ବ୍ୟାକ୍ ସାଇଡ୍ ଟା ବି ଦେଖିନୁ। କେନ୍ତା ସାଇନିଂ ଆଉଛେ, କେନ୍ତା ୱାର୍କ ପୁରା କରା ହେଇଛେ, ବହୁତ ଭଲ ଲାଗୁଛେ। ପୁରା ବହୁତ ହି ବଢ଼ିଆ ଲାଗୁଛେ। ଏଟାର ନେକ୍ ରେ କିଛି ଟିକେ ଏଟା ଫ୍ରଣ୍ଟ ରେ ଏନ୍ତା ଡିଜାଇନ କରା ହେଇଛେ। ଡିଜାଇନ ବି କରା ହେଇଛେ ଦେଖୁନ୍। ଆଉ ଏଟାର ପ୍ରାଇସ୍ ଟା ରହୁଛେ 1700 ଟଙ୍କା। ଏଟା ଦେଖୁନ୍ ମାତ୍ର 1700 ଟଙ୍କା। ଦେଖୁନ୍ କେତେ ବଢ଼ିଆ କ୍ୱାଲିଟି ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଆପଣ ଯଦି ପୁରା ଭଲସେ ଜାନି ନେବେ ନା ପାରବା, ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ଦେଇ ଦିଆହେବା। ଆର୍ ଟିକେ ଜଲଦି ଜଲଦି ବୁକିଂ କରବେ, ତାର ଷ୍ଟକ୍ ବହୁତ ହି ବହୁତ ଡିମାଣ୍ଡ ହଉଛେ। ଏଟା ଗୋଟେ ଦେଖୁନ୍ କୁଠି କୁଠି ଟାଇପ ର ଅଛେ। ଏଟାର ବ୍ୟାକ୍ ସାଇଡ୍ ଟା ବି ଦେଖିନୁ। କେନ୍ତା blue colour red colour combination ରେ ଅଛେ। ଆଉ ଏଟାର ପ୍ରାଇସ୍ ଟା ରହୁଛେ 1700 ଟଙ୍କା। 1700 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ। କେନ୍ସି ପ୍ରକାର ଡାଉଟ ରହେଲା, ଫୋନ କରି ବୁଝି ପାରୁନ୍, କେନ୍ତେ ଅର୍ଡର କରବେ ବୁଝି ପାରୁନ୍, ରାସ୍ତାଘାଟ। ଗୋଟେ ଗ୍ରୀନ କଲର ରେ ପଲେଇବା, ବୋଟଲ ଗ୍ରୀନ କଲର ଟାଇପ ରେ। ଦେଖୁନ୍, ଏଟା ବି କେନ୍ତା ଅଛେ, ଟିକେ କୁଠି କୁଠି ଟାଇପ ର ୱାର୍କ ଅଛେ, ଫୁଲ ଫୁଲ ଟାଇପ ର ଅଛେ। ତାର ବ୍ୟାକ୍ ସାଇଡ୍ ଟା ବି ଦେଖିନୁ। ପୁରା ବହୁତ ହି ବଢ଼ିଆ ଡିଜାଇନ ଅଛେ। ଆଜିର ଇ ଟାଇପ ର କଲେକ୍ସନ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସ୍ ଟା ରହୁଛେ ମାତ୍ର 1700 ଟଙ୍କା। ମାତ୍ର 1700 ଟଙ୍କା। ଦେଖୁନ୍, ଆପଣମାନେ ଏଇ କଲେକ୍ସନ ଟା ନେଇ ପାରବେ, ବହୁତ ହି ସୁନ୍ଦର ଲାଗଲା ଏଇ କଲେକ୍ସନ ଟା। କଲେକ୍ସନ ଦେଖମା। ଇହାଦେ ଆମେ ଗାଉନ କଲେକ୍ସନ ମାନେ ଦେଖମା। ଯେନ୍ଟା ଡିମାଣ୍ଡ ହେଇଥିଲା ଗଲା ଭିଡିଓରେ ନାଇଁ? ହଁ, ହଁ। ତ ଯାଉଁ ଷ୍ଟାର୍ଟ କରମା। ଗାଉନ ଟା ବି ଆପଣମାନେ ପ୍ରାଇସ୍ ମାନେ ଶୁନୁଥାଉନ୍ ଆଉ ସବୁଥିର ସାଇଜ୍ ମାନେ ବି ଶୁନୁଥାଉନ୍। ଏଟା ଦେଖୁନ୍, 38 ସାଇଜ୍ ରେ ପଲେଇ ଆସବା ଗାଉନ। ଆର୍ ଯାର ଘିନବାର ମନ ଅଛେ, ଇ ଭିଡିଓ ଦେଖିଦେଲା ମାତ୍ର ଆଉ ରହି ବି ନା ପାରେ, ହେନ୍ତା କଲେକ୍ସନ ଦେଖୁନ୍, ଏଟା ଦେଖୁନ୍। ଦେଖୁନ୍, ଏଟା ତାର ଫ୍ରଣ୍ଟ ସାଇଡ୍ ଏ। କେତେ ଡିଜାଇନ କରାହେଇଛେ ଦେଖୁନ୍, ସ୍ୱସ୍ତିକ ଷ୍ଟାଇଲ ରେ ଅଛେ, ପ୍ଲସ୍ ବଟମ ର ବି ଡିଜାଇନ ଅଛେ। ବଟମ ର ବି ଡିଜାଇନ। ଏଟା ତାର ବ୍ୟାକ୍ ସାଇଡ୍ ପଲେଇ ଆସବା, ଘେର କେତେ ଅଛେ ଦେଖୁନ୍ ନା, ମାଛ ବର୍ଡର ପୁରା ରାଉଣ୍ଡ ହେଇକରି ଅଛେ। ମାଛ ଧଡ଼ି ଅଛି। ଭିତରେ ଇନୁ ବି ଅସ୍ତର ପଲେଇ ଆଇବା। ଆର୍ ଦେଖୁନ୍, ଏଟା ତାର ନେକ୍ ଡିଜାଇନ ଟା ବି କେତେ ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସ୍ ଟା ରହୁଛେ 1000 ଟଙ୍କା ମାତ୍ର। ମାତ୍ର 1000 ଟଙ୍କାରେ ଏତ୍କି ବଢ଼ିଆ ଡିଜାଇନ। ପଲେଇ ଆଇବା, ହଁ। କେତେ? 38 ସାଇଜ୍ କହିଲେ ନାଇଁ? ହଁ, 38 ସାଇଜ୍। ଦେଖୁନ୍, ଆପଣମାନେ ଶୁନୁଥାଉନ୍ ପ୍ରାଇସ୍ ମାନେ, ଆପଣଙ୍କୁ ଏକ ସେ ଏକ କଲେକ୍ସନ, ଡିଜାଇନ। ଏଟା ଦେଖୁନ୍, 42 ସାଇଜ୍ ରେ ପଲେଇ ଆଇବା। ତଲେ କେନ୍ତା ଅଶ୍ବିନୀ ର କାମ କରାହେଇଛେ ଦେଖୁନ୍। ଆଉ ତାର ନେକ୍ ଡିଜାଇନ ଟା ବି ଦେଖୁନ୍, ପୁରା କେତେ ୟୁନିକ୍ ଡିଜାଇନ ରେ ଅଛେ। ଆଉ ତାର ହାତ ବି ଦେଖୁନ୍, ଗୁଟେ ନୂଆ ଡିଜାଇନ ରେ ଅଛେ। ପିନ୍ଧଲେ ଏଟା ବହୁତ ସୁନ୍ଦର ଲାଗବା। ବହୁତ ହି ସୁନ୍ଦର। ଆଉ ତାର ବ୍ୟାକ୍ ସାଇଡ୍ ଟା ଦେଖୁନ୍, ହେନ୍ତା ବୁଟା ବୁଟା ୱାର୍କ ହେଇଛେ। ଏଟାର ପ୍ରାଇସ୍ ଟା ରହୁଛେ 1600 ଟଙ୍କା, 42 ସାଇଜ୍। ମାତ୍ର 1600 ଟଙ୍କା। ଯଦି ଦେଖୁନ୍, ଆପଣ ଯଦି ନିଜେ ସିଲାବେ ଇ ଡିଜାଇନ ରେ ଆପଣଙ୍କୁ 4-5 ହଜାର ନୁ ଉପରେ ଖର୍ଚ୍ଚ ହେବା। ଦେଖୁନ୍, ଏନ୍ତା କଲେକ୍ସନ ଆପଣଙ୍କୁ ଅଫର ଦାମ ଦିଆଯାଉଛି। 42 ସାଇଜ୍ ପଲେଇ ଆସବା। କେନ୍ତା ସାଇନିଂ ଆଉଛେ ଦେଖୁନ୍ କପଡ଼ା। କେତେ ବଢ଼ିଆ ସାଇନିଂ ଆଉଛେ, କେତେ ସୁନ୍ଦର ସାଇନିଂ ଆଉଛେ। ଆର୍ ତାର ବ୍ୟାକ୍ ସାଇଡ୍ ବି ଦେଖୁନ୍ କେନ୍ତା ପୁରା ପାଟ ବାଇ ଲାଗୁଛେ। ହଁ, ପାଟ ବାଇ ପୁରା ଲାଗବା ପିନ୍ଧଲେ ବି। ତାର ବ୍ୟାକ୍ ସାଇଡ୍ ବି ତଲ୍ ନିକେ କେନ୍ତା ଡିଜାଇନ ହେଇଛେ। ସପ୍ତାର ଡିଜାଇନ। ଆଉ ତାର ନେକ୍ ଡିଜାଇନ ଟା ବି ଦେଖୁନ୍ କେନ୍ତା ବଟମ ବଟମ ହେଇଛେ। ଏନ୍ତା ଡିଜାଇନ କରାହେଇଛେ, ଏଟାର ପ୍ରାଇସ୍ ଟା ରହୁଛେ 1400 ଟଙ୍କା। ମାତ୍ର 1400 ଟଙ୍କା। ଦେଖୁନ୍, ଆପଣମାନେ ପଲେଇ ଆସବା। ଏଟା ବି 38 ସାଇଜ୍ ପଲେଇ ଆସବା। 38 ସାଇଜ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଦେଖୁନ୍। ବଟମ ର ଡିଜାଇନ ଅଛେ। ନେକ୍ ଡିଜାଇନ ଦେଖୁନ୍, କେନ୍ତା ଗୁଟେ ଏଟା ବି ୟୁନିକ୍ ଡିଜାଇନ ଅଛେ। ପୁରା ୟୁନିକ୍ ଡିଜାଇନ ଦେଖୁନ୍, ସବୁ ଡିଜାଇନ। ତଲେ ଏନ୍ତା ବର୍ଡର ପଲେଇ ଆସବା। ପଛା ବ୍ୟାକ୍ ସାଇଡ୍ ବି ଏନ୍ତା ବର୍ଡର ଅଛେ। ଦେଖୁନ୍। ବଡିଟା ଦେଖୁନ୍, କେତେ ସୁନ୍ଦର। ଘେର ବି ପୁରା ସବୁ ଗାଉନ ରେ ଘେର ବି ବହୁତ ଟେ ରହେବା, ସାଇନିଂ କପଡ଼ା ଏଟା ବି ହେ। ଆଉ ଏଟାର ପ୍ରାଇସ୍ ଟା ବି 1000 ଟଙ୍କା ରହେବା। ମାତ୍ର 1000 ଟଙ୍କା ଦେଖୁନ୍। ସାଇଜ୍ ରହେବା। ହୋଲସେଲ, ଆମର ସବୁନୁ ଅଫର ଦାମ ନୁ ବି ସବୁନୁ ଶସ୍ତା ଦାମ ରେ ଏଟା ମିଲୁଛେ। ଏଟା ଗୁଟେ ଦେଖୁନ୍, 42 ସାଇଜ୍ ରେ ପଲେଇ ଆଇବା। ଇଟାର ବି ନେକ୍ ଡିଜାଇନ ଦେଖୁନ୍, କେନ୍ତା ବଢ଼ିଆ ଦିଶଛେ। ବଡ଼ ବଡ଼ ସହର, ବଡ଼ ବଡ଼ ଶୋରୁମ ମାନକୁ ବି ଖୋଜିଲେ ଇ କ୍ୱାଲିଟି କଲେକ୍ସନ ଆପଣମାନେ ଆଉ ତାର ବ୍ୟାକ୍ ସାଇଡ୍ ଟା ଦେଖୁନ୍। ଏନ୍ତା କପଡ଼ା ପଲେଇ ଆସବା, ପୁରା ବାନ୍ଧ କପଡ଼ା। ଆଉ ଇନର ତଲେ ବର୍ଡର ଫେର୍ ଏନ୍ତା ଦିଆ ହେଇଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଉ ଇତାର ପ୍ରାଇସ୍ ଟା ରହୁଛେ ମାତ୍ର 1050 ଟଙ୍କା। 1050 ଟଙ୍କାରେ ଆପଣମାନେ ଏଟା ମଗେଇ ପାରବେ। ଆଉ ଗୁଟେ ଦେଖୁନ୍, ଏଟା ସେ ସାଇନିଂ କପଡ଼ାରେ ଆଉ ଗୁଟେ ଅଛେ। 38 ସାଇଜ ରେ ଅଛେ। ଇତାର ନେକ୍ ଡିଜାଇନ ଟା ଦେଖୁନ୍, ପୁରା ବହୁତ ୟୁନିକ୍ ଡିଜାଇନ ରେ ଅଛେ, ବହୁତ ଭଲ ଲାଗୁଛେ। ବହୁତ ଇନୁ ବଢ଼ିଆ ଲାଗ୍ବା। ମଝିରେ ଫୁଲ ଫୁଲ ଟାଇପ ର ଅଛେ, ଆଉ ସାଇଡ ରେ ହେନ୍ତା କାମ କରାହେଇଛେ ମାଛ ବର୍ଡର ଦେଇକରି। ଆଉ ବ୍ୟାକ୍ ସାଇଡ ଟା ବି ଦେଖିନଉନ୍, ହେନ୍ତା ଅଛେ। ଆଉ ମାଛ ବର୍ଡର ପୁରା ଆଗ ପଛ ଦୁହି ଆଡେ ପଲେଇ ଆଇବା, ବ୍ୟାକ୍ ସାଇଡ ଆଉ ଫ୍ରଣ୍ଟ ସାଇଡ ଦୁହିରେ ତଲେ। ଆଉ ଇତାର ପ୍ରାଇସ୍ ଟା ରହୁଛେ ମାତ୍ର 1100 ଟଙ୍କା। ମାତ୍ର 1100 ଟଙ୍କା। ଦେଖୁନ୍ ଏନ୍ତା କଲେକ୍ସନ ଦେଖୁନ୍, କାହିଁ ଖୋଜଲେ ବି ଆପଣମାନେ ଚ୍ୟାଲେଞ୍ଜ ଏଇ ପ୍ରାଇସ୍ ରେ ନା ପାନ୍, ପୁରା ହୋଲସେଲ। ଦେଖୁନ୍, 40 ସାଇଜ ରେ ପଲେଇ ଆଇବା। ଆଉ ଡିଜାଇନର ଦେଖୁନ୍, କେନ୍ ଆଇଡିଆରେ ସବୁ ବନା ହଉଛି ଦେଖୁନ୍, କେତେ ବଢ଼ିଆ ସୁନ୍ଦର ସୁନ୍ଦର ଡିଜାଇନ। ଏଟାର ବି ଘେର ପୁରା ବହୁତଟେ ପଲେଇ ଆଇବା ଦେଖୁନ୍। ଏଟା ବି ସାଇନିଂ କପଡ଼ାରେ ଅଛେ। ମଡେଲ ପିନ୍ଧା କଲେକ୍ସନ ମାନେ। ହଁ, ମଡେଲ ପିନ୍ଧା କଲେକ୍ସନ ଏ ସବୁ। ଏଟାର ବ୍ୟାକ୍ ସାଇଡ ଟା ବି ଦେଖୁନ୍, ମାଛ ବର୍ଡର ଏନ୍ତା ୱାର୍କ କରା ହେଇଛେ। ଆଉ ଏଟାର ନେକ୍ ରେ ଦେଖୁନ୍, ଅଶ୍ବିନୀ ୱାର୍କ କରା ହେଇଛେ, ଏଟା ବଟମ ବଟମ ଡିଜାଇନ ର ଟ୍ରାୟାଙ୍ଗଲ ଟାଇପ ର ଡିଜାଇନ କରା ହେଇଛେ। ଆଉ ଇତାର ସାଇଜ ଟା ରହୁଛେ 40, ଆଉ ପ୍ରାଇସ୍ ଟା ରହୁଛେ 1300 ଟଙ୍କା ମାତ୍ର। ମାତ୍ର 1300 ଟଙ୍କା। ଦେଖୁନ୍, ଆପଣମାନେ ଏଟା ଅନଲାଇନ ମଗେଇ ପାରବେ। ଆଉ ଏତାର ଯଦି ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା, ଯେନ୍ ମାନେ ଭଲସେ ଦେଖି ନା ପାରବା। ଏଟା 42 ସାଇଜ ରେ ଆସବା। କେତେ ବଢ଼ିଆ ଡିଜାଇନ। ମଝିରେ ଅଶ୍ବିନୀ ଅଛେ, ଫ୍ରଣ୍ଟ କଟିଂ ଅଛେ। କେତେ ସୁନ୍ଦର କଲେକ୍ସନ। ବ୍ୟାକ୍ ସାଇଡ ଟା ବି ଦେଖୁନ୍। ଆଉ ଇତାର ପ୍ରାଇସ୍ ଟା ରହୁଛେ ମାତ୍ର 1250 ଟଙ୍କା। ମାତ୍ର 1250 ଟଙ୍କା। ଦେଖୁନ୍ କେତେ ସୁନ୍ଦର କଲେକ୍ସନ। ଦେଖୁନ୍, ଆପଣ ଯଦି ଡ୍ରେସ ଖୋଜୁଛନ୍, ବହୁତ ହି ବଢ଼ିଆ ଜାଗା। ଆପଣମାନେ ଇତା ନୂଆ ଭଲ ଜାଗା କାହିଁ ନା ପାନା, ରେଟ୍ କାହିଁ ନା ପାନା। 42 ସାଇଜ ରେ। ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଆଉ ପୁରା ଅଫର ପ୍ରାଇସ୍। ଦେଖୁନ୍, ଗ୍ରେ କଲର, ଇତାର ନେକ୍ ର ଡିଜାଇନ ଟା ଦେଖୁନ୍, ପୁରା କେନ୍ତା ବଢ଼ିଆ ଦିଶୁଛେ ଯେ। ବଟମ ଡିଜାଇନ ଅଛେ। ଆଉ ଇତାର ବ୍ୟାକ୍ ସାଇଡ ବି ଦେଖୁନ୍, ଏନ୍ତା ପଲେଇ ଆସବା। ବହୁତ ହି ବଢ଼ିଆ ଡିଜାଇନ ଅଛେ। ଘେର ବହୁତଟେ ଅଛେ, ମୁଇଁ ଯେନ୍ଟା ଦେଖେଇ ନା ପାରବାର, ଦେଖାଲା ବେଲେ ଟିକେ ସେଟା ଲୁଜ୍ ପଡ଼ି ଯାଉଛେ। ଆଉ ଇତାର ପ୍ରାଇସ୍ ଟା ବି ରହୁଛେ 1200 ଟଙ୍କା। ମାତ୍ର 1200 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ବଢ଼ିଆ ଲାଗଲା କଲେକ୍ସନ ଟା। ତାପରେ ଦେଖମା, ଏଟା ବି ଦେଖୁନ୍ କେତେ ବଢ଼ିଆ ସ୍ୱସ୍ତିକ ଡିଜାଇନ ଅଛି। ଏଟା ଦେଖୁନ୍, 44 ସାଇଜ ରେ ଅଛେ। ସ୍ୱସ୍ତିକ ଡିଜାଇନ ଅଛେ। ଏତାର ବ୍ୟାକ୍ ସାଇଡ ବି ଦେଖୁନ୍, ଏନ୍ତା ସ୍ୱସ୍ତିକ ୱାର୍କ କରାହେଇଛେ, ଆଉ ପୁରା ବାନ୍ଧ କାମ କରାହେଇଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ବାନ୍ଧ କାମ ଦେଖିକରି। ଆଉ କଲର ବି ବହୁତ ହି ବଢ଼ିଆ, ବଢ଼ିଆ ଦିଶୁଛେ ଦେଖୁନ୍। କଲର ଦେଖିଲେ ହିଁ ପସନ୍ଦ ରହୁଛେ 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍ ଆପଣମାନେ, କେତେ ବଢ଼ିଆ ଜ୍ୟାକେଟ ଟାଇପ ର ଡିଜାଇନ କରାହେଇଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍ କଲେକ୍ସନ ଟା। ଏଟା ବି ଦେଖୁନ୍, ଆଉ ଗୋଟେ ବି ହେଇ ଟାଇପ ର କଲେକ୍ସନ। ଏଟା ବି ଦେଖୁନ୍, ହେଇ ଟାଇପ ର ଅଛେ, ଟିକେ ଏଟା ତାର ମାନେ ଟିକେ କ୍ରସ୍ ଟାଇପ ର ଅଛେ। ହଁ। ଭି ଟାଇପ ର ଡିଜାଇନ ଅଛେ, ମଝିରେ ବଟମ ଅଛେ, ଆଉ ଭି ନେକ୍ ବି ଦେଇଛେ। ଭି ନେକ୍ ରେ ଅଛେ ଏଟା, ଭି ନେକ୍ ବି। ଆଉ ଇତାର ବ୍ୟାକ୍ ସାଇଡ ଟା ବି ଦେଖି ନଉନ୍। ଇତାର ପ୍ରାଇସ୍ ବି ରହୁଛେ 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ହି ସୁନ୍ଦର ଲାଗଲା ଏ କଲେକ୍ସନ ଟା। ଏଟା ୱାନ୍ ପିସ୍ କଲେକ୍ସନ ଟେ। ଯେ ପହଲା ଫୋନ କରବା ସେ ହିଁ ପାଇବା ଦେଖୁନ୍, ୱାନ୍ ପିସ୍ କଲେକ୍ସନ। ଇତାର ବି ଡିଜାଇନ ଟା କେତେ ବଢ଼ିଆ ଲାଗୁଛେ ଦେଖୁନ୍। ଇତାର ବ୍ୟାକ୍ ସାଇଡ ଟା ବି ଦେଖୁନ୍, ସେମ୍ ହେନ୍ତା ହିଁ ପଲେଇ ଆସବା। କେତେ କୁଚ କୁଚ ଦିଆ କରି କେତେ ଘେର ପଡ଼ବା ଦେଖୁନ୍ ଡ୍ରେସ ରେ, ଆପଣ ଅନୁମାନ କରି ପାରୁଥିବେ। କେତେ ବଢ଼ିଆ ଲାଗବା ଦେଖୁନ୍। ଆଉ ଇତାର ପ୍ରାଇସ୍ ଟା ରହୁଛେ ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ। ଆମର ଅଫର ପ୍ରାଇସ୍ ବି ରହୁଛେ ଏଇ ଡ୍ରେସ ରେ। ଅଫର ପ୍ରାଇସ୍ ବୋଲି ଆପଣଙ୍କୁ ଦିଆ ହଉଛି, ଏତ୍କି ଆମେ ସିଲାତି ଦାମ ଆଉ ଜହ ନେଇଯିବେ। ଏଟା 42 ସାଇଜ ପଲେଇ ଆସବା। ଏଟା ଡିଜାଇନର କଲେକ୍ସନ ସିଲା ବି, ଏଟା ଦେଖୁନ୍ 44, ଏଟା 44, 42। ହଁ। ତାପରେ ଦେଖୁନ୍। ଏଟାର ବ୍ୟାକ୍ ସାଇଡ ଟା ବି ଦେଖିନୁନ୍, ଏନ୍ତା ମାଛ ବର୍ଡର ଦିଆ ହେଇଛେ। ସବୁ ଆଜି ୟୁନିକ୍ ଡିଜାଇନ ପାଇଯିବେ, କେନ୍ସିଟା ବି ଡବଲ କେନ୍ସିଟା ନାଇଁ ପା। ରିପିଟେଡ ନାଇଁ ନ। ଦେଖୁନ୍, ଫାର୍ଷ୍ଟ ଟାଇମ୍ ଆପଣମାନେ ଦେଖୁଥିବେ ବି କଲେକ୍ସନ। ଏଟାର ପ୍ରାଇସ୍ ଟା ପଡ଼ବା 1200 ଟଙ୍କା। 1200 ଟଙ୍କା ପଡ଼ବା। ଦେଖୁନ୍, ଏଥିରେ କଲର କ୍ୱାଲିଟି, ସୂତା କ୍ୱାଲିଟି, ଡ୍ରେସ କପଡ଼ା କ୍ୱାଲିଟି ସବୁଥିରେ ଗ୍ୟାରେଣ୍ଟି ଆସବା। ଦେଖୁନ୍, ବେଷ୍ଟ ସେଲର, ବେଷ୍ଟ ସେଲର ଆନ୍ ଆପଣମାନେ ତାଙ୍କନୁ ଏଟା ହିଁ ଦେଖୁଛନ୍। ଏଇଟା ଗୋଟେ ଦେଖୁନ୍, ପୁରା ବହୁତ ହେଭି କ୍ୱାଲିଟିର ଡ୍ରେସ ହେ, ଧରଲେ ବି ବହୁତ ହେଭି ଲାଗୁଛେ। ଦେଖୁନ୍, ତାର ଫ୍ରଣ୍ଟ ସାଇଡ ରେ କେନ୍ତା କାମ କରାହେଇଛେ ତଲ ଆଡ଼େ, ଆଉ ଉପର ନେକ୍ ଡିଜାଇନ ଟା, ଆଉ ଇନୁ ଫିତା ଡିଜାଇନ ବି ଦିଆ ହେଇଛେ। ଆଉ ତାର ବ୍ୟାକ୍ ସାଇଡ ଟା ବି ମୁଇଁ ଦେଖେଇ ଦଉଛେ। କେତେ ବ୍ୟାକ୍ ସାଇଡ ଟା ବି ଦେଖୁନ୍, ହେଭି ଲାଗୁଛେ ଦେଖୁନ୍। କେନ୍ତା ୱାର୍କ କରାହେଇଛେ। ଏଟା କେତେ କୁଞ୍ଚ କୁଞ୍ଚ ପୁରା ଘେର ପଡ଼ବା। ଆଉ ଇତାର ପ୍ରାଇସ୍ ଟା ରହୁଛେ 1900 ଟଙ୍କା। ତାରପରେ ଦେଖମା। ତାପରେ ଦେଖୁନ୍, ଏଟା ବି ଅଶ୍ବିନୀରେ ଅଛେ। ଏଟାର ବ୍ୟାକ୍ ସାଇଡ ଟା ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ପଲେଇ ଆଇବା। ତଲେ ଏନ୍ତା ଟିକେ ସାଦା କପଡ଼ା ଅଛେ, ଏନ୍ତା ବର୍ଡର ଦିଆ ହେଇଛେ, ରୁଦ୍ରାକ୍ଷ ବର୍ଡର। ଆଉ ଇତାର ସାଇଜ ଟା ରହୁଛେ 42 ସାଇଜ। 42 ସାଇଜ। ଦେଖୁନ୍, କେତେ ସୁନ୍ଦର। ପ୍ରାଇସ୍ ଟା ରହୁଛେ 1250 ଟଙ୍କା। ମାତ୍ର 1250 ଟଙ୍କାରେ ଦେଖୁନ୍, ଆପଣଙ୍କୁ ପୁରା ଡିଜାଇନର କଲେକ୍ସନ, ଏକ ସେ ଏକ କଲେକ୍ସନ, ଯେନ୍ ଯେନ୍ କଲେକ୍ସନ ଇ ସେକ୍ସନ ରେ ଦେଖା ହଉଛେ କି ନାଇଁ, ବାଉନି ନା ପାରନ୍ ଦେଖୁନ୍। ଏଟା ବି ଦେଖୁନ୍, ମଡେଲ ପିନ୍ଧା ଶାଢ଼ୀ ଦେଖବେ। ଏଟା ବି ଦେଖୁନ୍, ରେଡ୍ ସେଲିବ୍ରିଟି ମାନେ ପିନ୍ଧୁଛନ୍ ଏନ୍ତାଟା। ହଁ। ରେଡ୍ ଆଉ ବ୍ଲାକ୍ ରେ କମ୍ବିନେସନ ଅଛେ, ବୁଟିକ୍ କାମ ଦେଇଛେ। ତଲେ ବି ଦେଖୁନ୍ କେନ୍ତା ମାଛ ବର୍ଡର ଏଇଟା ଗୁଟେ ଲାଇନ୍ ଦିଆ ହେଇଛେ, ଆଉ କେନ୍ତା କପଡ଼ା ଡିଜାଇନ କରା ହେଇଛେ ଦେଖୁନ୍। ବହୁତ ହି ସୁନ୍ଦର ପୁରା ଡିଜାଇନ କରାହେଇଛେ। ବ୍ୟାକ୍ ସାଇଡ୍ ବି ପୁରା ସେମ୍ ହେନ୍ତା ହିଁ ପାଇଯିବେ। ଏଟା ପିନ୍ଧିଥିବେ ବେଲେ ତ ପଚରଉଥିବେ ହେନ୍ତା କଲେକ୍ସନ ଏଟା। ଏଟା ବି 42 ସାଇଜ ରେ ପଲେଇ ଆଇବା। 42, 44 ସାଇଜ ରେ। ଆଉ ଇତାର ପ୍ରାଇସ୍ ଟା ରହୁଛେ 1350 ଟଙ୍କା। ମାତ୍ର 1350 ଟଙ୍କା। ଯଦି ଆପଣ ମାନେ ପିନ୍ଧିଥିବେ ବେଲେ କିଏ ରେଡିମେଡ୍ ବୋଲି କହି ନା ପାରନ୍। ଦେଖୁନ୍, ଆପଣ ମାନେ କେନ ସିଲେଇଛନ୍, କେନ ସିଲାଲେ ବୋଲେ, କେନ ଡିଜାଇନ କଲେ ବୋଲି ଲୋକ ପଚରାବେ। ଦେଖୁନ୍, ହେନ୍ତା ଆଉ ଗୋଟେ ଦେଖୁନ୍, ଏଟା ରାମା ଗ୍ରୀନ ଆଉ ବ୍ଲୁ କଲର ରେ ଏଟା କମ୍ବିନେସନ କରାହେଇଛେ। କମ୍ବିନେସନ କରାହେଇଛେ। ଇ କଲର କମ୍ବିନେସନ ବହୁତ ଲୋକ ପସନ୍ଦ କରସନ୍। ଆଉ ଘେର ବି ବହୁତଟେ ଅଛେ, ଯେତକି ବି କୁର୍ତ୍ତି ଦେଖୁଛୁଁ ଘେର ବହୁତ ଅଛେ। ଏଇଟା ବି ଫ୍ରଣ୍ଟ ବ୍ୟାକ୍ ସେମ୍ ଅଛେ। 44 ସାଇଜ ରେ ଅଛେ। ବହୁତ ହି ସୁନ୍ଦର ଲାଗୁଛେ। ଇତାର ପ୍ରାଇସ୍ ଟା ରହୁଛେ 1400 ଟଙ୍କା। ମାତ୍ର 1400 ଟଙ୍କା। ଦେଖୁନ୍, offer price, wholesale price, fix price, ଆପଣ ମାନେ ଇ କଲେକ୍ସନ ମାନେ ଏତକି ଶସ୍ତାରେ ନେଇ ପାରବେ। ବହୁତ ହି ସୁନ୍ଦର ଲାଗଲା କଲେକ୍ସନ। ତାରପରେ ଦେଖମା। ଏଇଟା ବି ଦେଖୁନ୍, ଅଶ୍ବିନୀ ରେ ଅଛେ କଲେକ୍ସନ ଟା। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଅଶ୍ବିନୀ। ଏଟା ବି 42 ସାଇଜ ପଲେଇ ଆଇବା। ଆଉ ଇତାର ପ୍ରାଇସ୍ ଟା ରହୁଛେ ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କା। ବ୍ୟାକ୍ ସାଇଡ୍ ଟା ବି ଏନ୍ତା ବୁଟା କାମ ପଲେଇ ଆସବା, ଏନ୍ତା ବର୍ଡର ପଲେଇ ଆସବା। ଇତାର ପ୍ରାଇସ୍ ରହୁଛେ ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କା। ଆଉ ଗୁଟେ ଜିନିଷ ବି, ଯଦି ବି ଆପଣ ରେମଣ୍ଡା ଆସୁଛନ୍, ତାଙ୍କର ଘର ତ ଆପଣ ଜାନି ନା ପାରନ୍, ଆପଣ ମାନେ ଫୋନ କରବେ ବେଲେ ଆପଣଙ୍କୁ ପୁରା ରାସ୍ତା ବତେଇ ଦେବେ। ଆଉ ରାସ୍ତାର ପୁରା ରୋଡ ସାଇଡ୍ ରେ ହିଁ ତାଙ୍କର ଦୁକାନ ଅଛେ। ଆପଣ ମାନେ କାର, ଗାଡ଼ି ମଟର ଯେନ୍ତି ବି ଆସିଲେ ପାର୍କିଂ ର ବି ବହୁତ ବଢ଼ିଆ ସୁବିଧା ଅଛେ। 44 ସାଇଜ ରେ ପଲେଇ ଆସବା। ଆଉ ତାର ବ୍ୟାକ୍ ସାଇଡ୍ ଟା ବି ଦେଖୁନ୍, ହେନ୍ତା କିଛି ୱାର୍କ କରାହେଇଛେ। ଲାଇଟ୍ କଲର ରେ ଅଛେ, କେତେ ବଢ଼ିଆ ୱାର୍କ ଅଛେ। ଆଉ ଇତାର ପ୍ରାଇସ୍ ଟା ରହୁଛେ ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କା। ଦେଖୁନ୍, କେତେ ବଢ଼ିଆ ଡିଜାଇନର କଲେକ୍ସନ କୁର୍ତ୍ତି ମାନେ, ଏଟା ଗାଉନ ମାନେ ଦେଖୁନ୍, ଆପଣ ମାନେ ନେଇ ପାରବେ। ଏଟା ତ ଦେଖୁନ୍, ଆଉ ବଢ଼ିଆ ଦିଶୁଛେ, ଦେଖୁନ୍, କେତେ ବଢ଼ିଆ ଫିତାର ୱାର୍କ। ଦେଖୁନ୍, ଏଟା ଫିତା ୱାର୍କ ହେଇଛେ। କେନ୍ତା ଦିଶୁଛେ ଦେଖୁନ୍। ଏନୁ କେନ୍ତା ଫୁଲ ମାନେ ବି ଦିଆ ହେଇଛେ ଦେଖୁନ୍। ଡିଜାଇନ କରି କରି ଆଉ ମଝିରେ ଏଟା ଫିତା ଡିଜାଇନ ର କରା ହେଇଛେ। ଏଟା 44 ସାଇଜ ରେ ପଲେଇ ଆଇବା। ଆଉ ଇତାର ପ୍ରାଇସ୍ ଟା ରହୁଛେ ମାତ୍ର 1100 ଟଙ୍କା। ମାତ୍ର? ମୁଇଁ ତ 2000 ଉପର ହେବା କେ ବୋଲୁଥିଲି, ଯେନ୍ ହିସାବରେ ଡିଜାଇନ କାମ କରି। ମାତ୍ର 1100 ଟଙ୍କା। 1100 ଟଙ୍କା। ଦେଖୁନ୍, କେନ୍ ହିସାବରେ ଷ୍ଟିଚିଂ, କେନ୍ ହିସାବରେ ପ୍ରାଇସ୍ ରେ ଆପଣ କେନ୍ସି ଦୁକାନ, କେନ୍ସି ଜାଗା ଗଲେ କେନ୍ସି ନ ଆପଣ ନାଇଁ ପାଇ ପାରନ୍। ବିଲିଭ ନାଇଁ କରନ୍ ଆପଣ ମାନେ, ଏଟା ଏତକି ଶସ୍ତାରେ ମିଲୁଛେ, ଆପଣ ମାନେ କାହିଁ ଯିବାର ନାଇଁ ପଡେ। ଦେଖୁନ୍, ଆପଣ ମାନେ ଏଟା ବି 42 ସାଇଜ ପଲେଇ ଆଇବା। ଏଟା ବି ସାଇନିଂ କପଡ଼ା ରେ ଅଛେ, ଦେଖୁନ୍। ଆଉ ଏଇଟା ଦେଖୁନ୍, ଜ୍ୟାକେଟ ଟାଇପ ର କେନ୍ତା ଡିଜାଇନ କରାହେଇଛେ, ମଝିରେ କେନ୍ତା ଫୁଲ ଫୁଲ ଅଛେ, ଫେର ବଟମ ମାନେ ଲଗା ହେଇଛେ। ଆଉ ତାର ତଲେ ବି ଦେଖୁନ୍ କେନ୍ତା କାମ କରାହେଇଛେ ସପ୍ତା କପଡ଼ାରେ। ଆଉ ତାର ବ୍ୟାକ୍ ସାଇଡ୍ ଟା ବି ଦେଖେଇ ଦଉନ୍, ତଲେ କେନ୍ତା ସପ୍ତା କାମ କରାହେଇଛେ। ଆଉ ଏନ୍ତା ସାଇନିଂ କପଡ଼ାରେ ବୁଟି କପଡ଼ା ରହେବା। ଆଉ ଇତାର ପ୍ରାଇସ୍ ଟା ରହୁଛେ ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍, ଆପଣ ନେଇ ପାରବେ। ଯାହାକେ ବି ଯେନ୍ଟା ଦରକାର, ଜଲଦି ହ୍ୱାଟ୍ସଆପ ରେ ମେସେଜ କରି କରି ବୁକିଂ କରି ନଉନ୍। ଏଟା ସବୁ ସିଙ୍ଗଲ ସିଙ୍ଗଲ ପିସ୍ ହେ? ହଁ, ସବୁ ସିଙ୍ଗଲ ପିସ୍ ହେ। ଆଉ ଏଟା ଯେନ୍ଟା ଭଲ୍ ଦିଶୁଛେ, ଯେନ୍ଟା ହାଇଲାଇଟ ହଉଛେ, ସେଟା ଜଲଦି ହିଁ ବୁକିଂ ହେଇଯିବା। ୱାନ୍ ପିସ୍ କୁର୍ତ୍ତି ହେ। ସସ୍ତେ ଡିଜାଇନ ଅଛେ, ଦେଖୁନ୍, କେତେ ବଢ଼ିଆ। ଏଟା ବି 42 ସାଇଜ ରେ ପଲେଇ ଆସବା। ଏଟାର ବ୍ୟାକ୍ ସାଇଡ୍ ଟା ଏନ୍ତା ରହେବା। ଇତାର ପ୍ରାଇସ୍ ଟା ରହୁଛେ ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କା, ଦେଖୁନ୍। ଦେଖୁନ୍, ସବୁ ନୁ ଆଜି ନେକ୍ ଡିଜାଇନ ମାନେ ୟୁନିକ୍ ଅଛେ। ସବୁ ୟୁନିକ୍ ୟୁନିକ୍, ଆଉ ସବୁ ସିଙ୍ଗଲ ସିଙ୍ଗଲ ପିସ୍। ସବୁ ସିଙ୍ଗଲ ପିସ୍ ଅଛେ। ଆଉ କଲର ମାନେ ବି ବହୁତ ହି ଭେରିଏଣ୍ଟ ର କଲର ମାନେ ଅଛେ, ଆପଣଙ୍କୁ ପୁରା ପସନ୍ଦ ଆଇବା। ଏଟା ଗୋଟେ ଦେଖୁନ୍, 42 ସାଇଜ ରେ ପଲେଇ ଆଇବା। ପୁରା ଜ୍ୟାକେଟ ବାଇ ଡିଜାଇନ ବି ଅଛେ। ଜ୍ୟାକେଟ ଟାଇପ ର ଅଶ୍ବିନୀ ଡିଜାଇନ ଅଛେ। ଆଉ ବ୍ୟାକ୍ ସାଇଡ୍ ରେ ଏନ୍ତା ବୁଟା କପଡ଼ା ପଲେଇ ଆସବା, ମାଛ ବର୍ଡର ଅଛେ ତଲେ। ଆଉ ଇତାର ପ୍ରାଇସ୍ ଟା ରହି ଯାଉଛି ମାତ୍ର 1250 ଟଙ୍କା। ମାତ୍ର 1250 ଟଙ୍କାରେ ଦେଖୁନ୍, ଆପଣ ମାନେ ପାଇଯିବେ ଏଇ କଲେକ୍ସନ ଟା। ବହୁତ ହି ସୁନ୍ଦର କଲେକ୍ସନ, ବହୁତ ହି ବଢ଼ିଆ ଲାଗୁଛେ। ଆଜିର ଭିଡିଓ ଜନେ ନାଇଁ ଘିନଲେ ବି ଦେଖିକରି ଖୁସି ହେଇଯିବା, ଯେନ୍ ଯେନ୍ କଲେକ୍ସନ ଅଛେ। ଏଟା ବି ଦେଖୁନ୍, 42 ସାଇଜ ରେ ଅଛେ। ଆଉ ମଝିରେ ଦେଖୁନ୍, ଏଟା କେନ୍ତା ମାଛ ବର୍ଡର ର କାମ କରାହେଇଛେ, ଆଉ ସାଇଡ ସାଇଡ ରେ ଅଶ୍ବିନୀ ଏନ୍ତା ୱାର୍କ ହେଇଛେ, ଅଶ୍ବିନୀ କପଡ଼ାରେ। ଆଉ ତାର ବ୍ୟାକ୍ ସାଇଡ୍ ଟା ବି ଦେଖିନଉନ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଇଟା ରହୁଛେ ଆମର 42 ସାଇଜ, ଏଟାର ପ୍ରାଇସ୍ ଟା ରହୁଛେ ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କାରେ ଦେଖୁନ୍, ଆପଣ ମାନେ ନେଇ ପାରବେ, କେତେ ସୁନ୍ଦର କଲେକ୍ସନ। ଏଟା ବି ଦେଖୁନ୍, କେତେ ବଢ଼ିଆ କଲେକ୍ସନ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ, ସବୁ କମ୍ବିନେସନ। ଏଟା ବି 42 ସାଇଜ ରେ ପଲେଇ ଆସବା। 42 ସାଇଜ। ଏଟା ଗୁଟେ ଦେଖୁନ୍, ପୁରା ୟୁନିକ୍ ଡିଜାଇନ ରେ ଅଛେ। ପୁରା ଗୁଟେ ଅଲଗ ଟାଇପ ର ଦେଖୁନ୍, ହ୍ୱାଇଟ ଟାଇପ ର ଅଛେ। ହଁ, ଦେଖିନଉନ୍ ଟିକେ ଭଲସେ। ଆଉ ତାର ବ୍ୟାକ୍ ସାଇଡ୍ ଟା ବି ଦେଖିନଉନ୍। ହେନ୍ତା ବାନ୍ଧ କାମ ଅଛେ, ତଲେ ମାଛ ବର୍ଡର ପୁରା ରାଉଣ୍ଡ ହେଇକରି ଅଛେ। ଏଟା ଦେଖୁନ୍, ଆପଣ ମାନେ ଅନଲାଇନ ମଗେଇ ପାରବେ, ଆପଣଙ୍କର ଘର ଯାକ ପହଞ୍ଚିବା। ଯେନ୍ସିଟା ବି ପସନ୍ଦ ଲାଗୁଛେ। 1100 ଟଙ୍କା। 1100 ଟଙ୍କା ମାତ୍ର। ଦେଖୁନ୍, ଯେନ୍ସିଟା ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ ନମ୍ବର ଦିଆ ହେଇଛେ, ହେନକେ ଫଟୋ ପଠଉନ୍, ଆପଣଙ୍କୁ ପୁରା ଫଟୋ ବି ଯଦି ମାଗବେ ମିଲିଯିବା, ଆଉ ଆଡ୍ରେସ ପେମେଣ୍ଟ କରି ଆପଣ ମାନେ ଅର୍ଡର କରିପାରବେ। ଅଛେ। 42 ସାଇଜ ଦେଖୁନ୍। ବ୍ଲୁ କଲର ରେ କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍ ଡ୍ରେସ ଟା। ସ୍ୱସ୍ତିକ ଡିଜାଇନ ଅଛେ, ଦେଖୁନ୍, ଧଡ଼ି ରେ ବି ସ୍ୱସ୍ତିକ ଡିଜାଇନ ଅଛେ, ନେକ୍ ଡିଜାଇନ ଦେଖୁନ୍, ଏଟା କେନ୍ତା କୁଚ କୁଚ ଟାଇପ ର କାମ କରା ହେଇଛେ। ଦେଖୁନ୍, ଇ ସାଇଡ ସାଇଡ ନିକେ। ଆଉ ତାର ବ୍ୟାକ୍ ସାଇଡ ଟା ଦେଖିନୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। କେତେ ବଢ଼ିଆ ଲାଗୁଛେ। ଇଟାର ପ୍ରାଇସ୍ ଟା ରହୁଛେ 1200 ଟଙ୍କା। ମାତ୍ର 1200 ଟଙ୍କା ଦେଖୁନ୍, ଆପଣ ମାନେ ନେଇ ପାରବେ। ଆପଣ ମାନେ ଦେଖୁଛନ୍ ଖାସ୍ ରେମଣ୍ଡା ଗାଁନୁ ଏକ୍ସକ୍ଲୁସିଭ ଡ୍ରେସ କଲେକ୍ସନ, ନୂଆଖାଇ ସ୍ପେଶାଲ, ପୁରା ବମ୍ପର ଅଫର କଲେକ୍ସନ। ଇ ରେଟ୍ ରେ ଇ କ୍ୱାଲିଟି ଡ୍ରେସ ଆପଣ କାଇଁ ଦେଖୁନ୍, ଏଟା ବି 42 ସାଇଜ ପଲେଇ ଆସବା। ଏଟାର ବି ଦେଖୁନ୍, ନେକ୍ ଡିଜାଇନଟା କେନ୍ତା ବଢ଼ିଆ ଲାଗୁଛେ। ଆଉ ତାର ବ୍ୟାକ୍ ସାଇଡଟା ଏଟା ଦେଖିନ। କେତେ ବଢ଼ିଆ ଲାଗୁଛେ ଦେଖୁନ୍ ବ୍ୟାକ୍ ସାଇଡଟା ବି। ମଝିରେ ଏଟା ତଲେ ଦେଖୁନ୍, ଏଟା କାମ ବି କରା ହେଇଛେ, ବର୍ଡର ଲଗା ହେଇଛେ। ଧଡ଼ି ବି ଦେଖୁନ୍ କେତେ ବର୍ଡର କାମ କରାହେଇଛେ। ଏଟା ହେଲା ତାର ବଡି ଦେଖୁନ୍। ଆଉ ଇତାର ପ୍ରାଇସଟା ରହୁଛେ ମାତ୍ର 1100 ଟଙ୍କା। ମାତ୍ର 1100 ଟଙ୍କା। ଦେଖୁନ୍, ଆପଣଙ୍କୁ ଖାଲି ଭିଡିଓ ଯାହା ଲମ୍ବା କଲେ ବି ଭିଡିଓ ପୁରେ ହିଁ ନା। ଦେଖୁନ୍, ଏତ୍କି କଲେକ୍ସନ ଆଭେଲେବଲ ଅଛେ ଯେ ଆପଣ ଭିଜିଟ କରୁନ୍ ଥରେ ଯେ ଜାନି ପାରବେ କେନ୍ତା କଲେକ୍ସନ ସାଇଜରେ ଅଛେ। ମିଲୁଛେ ଯେ। 42 ସାଇଜ। ହଁ। ଦେଖୁନ୍, ଇତାର ବି ନେକ୍ ଡିଜାଇନ କେନ୍ତା କରା ହେଇଛେ, ୟୁନିକ୍ ଅଛେ। ଏଟା ହେଲା ତାର ବଡି ସାଇଡ, ବ୍ୟାକ୍ ସାଇଡ ଦେଖୁନ୍। ମାଛ ଧଡ଼ିରେ ଅଛେ ଦେଖୁନ୍ ବର୍ଡରରେ। ଆଉ ଇତାର ପ୍ରାଇସଟା ବି ରହୁଛେ ମାତ୍ର 1150 ଟଙ୍କା। ମାତ୍ର 1150 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ। ଅନଲାଇନ ବି ଆପଣଙ୍କର ଘର ଯାକ ପହଞ୍ଚିବା କି ତାଙ୍କ ଦୁକାନକେ ଆସିଲେ ତ ବହୁତ ସାରା ଭେରାଇଟି ଦେଖି ପାରବେ। ତାରପରେ ଦେଖୁନ୍। ଏଟା ରହିଯାଉଛେ 40 ସାଇଜରେ। ଏଟା ବି ଜ୍ୟାକେଟ ଡିଜାଇନ ଅଛେ। ଜ୍ୟାକେଟ ଡିଜାଇନ ଅଛେ। ତାର ବ୍ୟାକ୍ ସାଇଡଟା ବି ଦେଖେଇ ନଉଛେ। ଦେଖୁନ୍ ବ୍ୟାକ୍ ସାଇଡଟା। କେତେ ବଢ଼ିଆ ଲାଗୁଛେ। ଆଉ ଇତାର ପ୍ରାଇସଟା ରହୁଛେ ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ହି ସୁନ୍ଦର କଲେକ୍ସନଟେ। ଆପଣମାନେ ଦେଖୁଛନ୍ ଏକ୍ସକ୍ଲୁସିଭ ଡ୍ରେସ କଲେକ୍ସନ। 40 ସାଇଜରେ ପଲେଇ ଆଇବା। ଦେଖୁନ୍, ଏଟା ବି ଅଶ୍ବିନୀରେ ଅଛେ, ଆଉ ତଲେ ବୁଟା କପଡ଼ା ଅଛେ, ମାଛ ବର୍ଡର ଅଛେ। ଡ୍ରେସ ମାନଙ୍କର ଘେର୍ ଏଟା ପୁରା ବହୁତଟେ ପଲେଇ ଆସବା। ଦେଖୁନ୍, ଏତାର ବ୍ୟାକ୍ ସାଇଡ ରହେବା। ଆଉ ଇତାର ପ୍ରାଇସଟା ରହୁଛେ ମାତ୍ର 1200 ଟଙ୍କା। ଏଟା ବି ଦେଖୁନ୍, ମାତ୍ର 1200 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ସୁନ୍ଦର କଲେକ୍ସନ ଆଉ ବହୁତ ହି ବଢ଼ିଆ କଲେକ୍ସନ। ଆପଣମାନେ ଦେଖୁନ୍, ଏନ୍ତା ଅନଲାଇନ ମଗାଲେ ଆପଣଙ୍କର ଘର ଯାକ ଏନ୍ତା ପ୍ୟାକିଂ କରିକି ପଠେଇଦେବେ, ଯେନ୍ସିଟା ପସନ୍ଦ ଲାଗୁଛେ। ଖଣ୍ଡେ ବି ଆପଣ ମଗଉନ୍, ଦୁଇ ଖଣ୍ଡ ବି ମଗଉନ୍, ଆପଣଙ୍କୁ ଏଟା ବି ଦେଖୁନ୍, 42 ସାଇଜରେ ପଲେଇ ଆଇବା। ଆଉ ଇତାର ପ୍ରାଇସଟା ରହୁଛେ ମାତ୍ର 1100 ଟଙ୍କା। ଏଟା ବି ଦେଖୁନ୍, ମାତ୍ର 1100 ଟଙ୍କା ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ। ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଏଟା ଗୋଟେ ଦେଖୁନ୍, ଅରେଞ୍ଜ କଲରରେ ଅଛେ। ଏଟା ବି ଦେଖୁନ୍, ଅରେଞ୍ଜ କଲର, ଏଟା ବି ଜ୍ୟାକେଟ ଟାଇପର ଡିଜାଇନ ଅଛେ। ଟିକେ ଜ୍ୟାକେଟ ଟାଇପର ଡିଜାଇନ ଅଛେ। ଆଉ ତାର ବ୍ୟାକ୍ ସାଇଡଟା ବି ଦେଖୁନ୍, ଏଟା କେନ୍ତା କାମ କରା ହେଇଛେ। ବହୁତ ବଢ଼ିଆ ଅଛେ ଦେଖୁନ୍। ଆଉ ଇତାର ପ୍ରାଇସଟା ରହୁଛେ 1150 ଟଙ୍କା, 40 ସାଇଜ। ମାତ୍ର 1150 ଟଙ୍କାରେ ଡିଜାଇନ ଦେଖୁନ୍, ଫିର୍ 40 ସାଇଜର ଆଭେଲେବଲ ଅଛି। 40 ସାଇଜରେ ରହେବା। ସବୁ ସାଇଜର ସବୁ ପ୍ରକାର କଲେକ୍ସନ ଆପଣଙ୍କର ଆଭେଲେବଲ ଅଛି, ଆପଣମାନେ ଥରେ ଭିଜିଟ ଏଟା ବି 40 ସାଇଜ ରହେବା। ଏଟା ବି ସାଇନିଂ କଲରରେ ପଲେଇ ଆସବା। ଏତାର ବି ଦେଖୁନ୍, ନେକ୍ ଡିଜାଇନଟା ଏନ୍ତା କରା ହେଇଛେ, ଡିଜାଇନ ହିସାବେ ସ୍ୱାସ୍ତିକ ଅଛେ। ଆଉ ତାର ବ୍ୟାକ୍ ସାଇଡଟା ଦେଖୁନ୍। ଏନ୍ତା ପଲେଇ ଆସବା ସାଇନିଂ କପଡ଼ାରେ। ଆଉ ଇତାର ପ୍ରାଇସଟା ରହୁଛେ ମାତ୍ର 1150 ଟଙ୍କା। ମାତ୍ର 1150 ଟଙ୍କା। ଯଦି ଆପଣମାନେ ରେମଣ୍ଡାକେ ସମ୍ବଲପୁରୀ ଶାଢ଼ୀ ସୁଢ଼ା ଘିନି ଆସୁଛନ୍ ବେଲେ, ଯଦି ବି ଆପଣଙ୍କୁ ଡ୍ରେସ ଦରକାର ବେଲେ ଡାଇରେକ୍ଟ ଆଉ କାହିଁ ଯିବାର ନାଇଁ ପଡ଼େ, ଇନକେ ହିଁ ଆସବେ। ଏଟା ପୁରା ହୋଲସେଲନୁ ବି ଶସ୍ତା ଦାମରେ ଡ୍ରେସ ମାନେ ଦେଖୁନ୍, କେତେ ଶସ୍ତାରେ କେତେ ବଢ଼ିଆ ଡ୍ରେସ ମିଲୁଛେ। 40 ସାଇଜରେ ପଲେଇ ଆସବା, ଏଟା ବି ଜ୍ୟାକେଟ ଡିଜାଇନ କରା ହେଇଛେ। ଆଉ ଇନୁ ବର୍ଡର ଏନ୍ତା ଲଗା ହେଇଛେ। ବର୍ଡରରେ ବି ଦେଖୁନ୍। ବର୍ଡର ଅଛେ, ବଟମ ଅଛେ। ଡିଜାଇନ କରା ହେଇଛେ ଧଡ଼ି ଟାଇପର। ଆଉ ତାର ବ୍ୟାକ୍ ସାଇଡଟା ଦେଖୁନ୍। ସପ୍ଟା ଡିଜାଇନ ଅଛେ। ହଁ, ସପ୍ଟା ସପ୍ଟା ଟାଇପର ଅଛେ, ତଲେ ବି ବର୍ଡର ଅଛେ। ବହୁତ ବଢ଼ିଆ କଲେକ୍ସନ। ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। ଆଉ ଇତାର ପ୍ରାଇସଟା ବି ରହୁଛେ 1150 ଟଙ୍କା। ମାତ୍ର 1150 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା। ଏଟା ଦେଖୁନ୍, 40 ସାଇଜରେ ପଲେଇ ଆଇବା। 40 ସାଇଜରେ ଆସିଯିବା ଦେଖୁନ୍। ମଝିରେ ଏନ୍ତା କିଛି ଟିକେ ୱାର୍କ ହେଇଛେ ବଟମ ଟାଇପର, ଆଉ ଅଶ୍ବିନୀ କପଡ଼ା ଅଛେ। ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ଆଉ ତାର ବ୍ୟାକ୍ ସାଇଡଟା ବି ଏଟା ଦେଖୁନ୍। ମାଛ ବର୍ଡର ଅଛେ, ଏନ୍ତା ସପ୍ଟା ସପ୍ଟାର ଟିକେ ଡିଜାଇନ ଅଛେ। ଡିଜାଇନ ଅଛେ। ଆଉ ଇତାର ପ୍ରାଇସ ବି ରହୁଛେ ମାତ୍ର 1100 ଟଙ୍କା। ମାତ୍ର 1100 ଟଙ୍କା। ଦେଖୁନ୍, କଲେକ୍ସନ ଆଉ ବି ଅଛେ, ଲେକିନ୍ ସବୁ କଲେକ୍ସନ ଦେଖାଲେ ଭିଡିଓଟା ଘଣ୍ଟେ ହେଲେ ବି ପୁରେ ନାଇଁ। ଲେକିନ୍ ଦେଖୁନ୍, ଆପଣଙ୍କୁ ସ୍ପେଶାଲ ଲିମିଟେଡ କଲେକ୍ସନ ଦେଖାଲା। ଯଦି ବି ଆପଣଙ୍କୁ ଇ କେନ୍ସିଟା ବି ପସନ୍ଦ ଲାଗୁଛେ, ଆପଣ ଅନଲାଇନ ମଗାଲେ ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ପହଞ୍ଚେଇ ଦେବା ଏନ୍ତା ପାର୍ସଲ କରି କରି। ଆପଣ ଯେନ୍ସିଟା ବି ପସନ୍ଦ ଲାଗୁଛେ, ପହଲା ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ତାଙ୍କର ନମ୍ବରରେ ଫଟୋଟା ପଠାଉନ୍। ଯଦି ବି ଆପଣଙ୍କୁ ପସନ୍ଦ ଲାଗଲା, ପେମେଣ୍ଟ ବି କରିଦେବେ ସାଙ୍ଗେ ସାଙ୍ଗେ। ଆପଣଙ୍କୁ ପେମେଣ୍ଟ କରିଦେଲେ ଆପଣଙ୍କୁ ପ୍ୟାକିଂ କରିକି ପଠେଇଦେବେ। ଆଉ ଯଦି ପୁରା ଫଟୋ ମାଗଲେ ବି ଆପଣଙ୍କୁ ପୁରା ଫଟୋ ଦେଇଦେବେ, ଆପଣଙ୍କୁ ଚଏସ୍ କରବା ଲାଗି ପୁରା ଆସାନୀ ହେବା। ଆଉ ସବସେ ବେଷ୍ଟ ବା, ଯଦି ଆପଣ ତାଙ୍କର ଦୁକାନକେ ଆଇବେ, ତାଙ୍କର ଦୁକାନର ଆଡ୍ରେସ ହେଲା ରେମଣ୍ଡା, ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଦୁକାନ ଅଛେ। ଯଦି ବି ଆଉଛନ୍, ତାଙ୍କର ନମ୍ବରକେ କଲ୍ କରବେ, ଆପଣଙ୍କୁ ନିଜେ ଯାଇକି ରିସିଭ୍ କରି ଆନବେ କି ନା ତ ରାସ୍ତାର ଗାଇଡେନ୍ସ କରିଦେବେ ଯେ ଆପଣଙ୍କୁ ଆସିକି ତାଙ୍କର ଦୁକାନକେ ପହଞ୍ଚିକି ଆସିକି ଆପଣମାନେ ଆରାମସେ ବାଛି ବାଛି ନେଇ ପାରବେ। ତ ଏଟା ଥିଲା ଆଜିର କଲେକ୍ସନ। ତ ଆଜିର କଲେକ୍ସନ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ନମସ୍କାର।